ଏଟା ତ ଭାଇ ନୂଆ ଆଇଛେ ପୁରା। ନୂଆ ଆସିଛେ ଦେଖୁନ୍, ବହୁତ ପ୍ରାୟ, ପ୍ରାୟ ସବୁ ତ ନୂଆ ଡିଜାଇନ ଦେଖାଉଛନ୍। ଦେଖୁନ୍। ସୁଜିତ ମେହେର ସମ୍ବଲପୁରୀ ଶାଢ଼ୀ ଦୁକାନ ହିଁ ନୂଆ ହେ। ଗ୍ୟାରେଣ୍ଟି। ସବୁ ହପ୍ତା ଚେଞ୍ଜ ହେବା, ଦେଖୁନ୍। ପ୍ରତ୍ୟେକ ହପ୍ତା ସବୁ ଡିଜାଇନ ଚେଞ୍ଜ। ସବୁ ଡିଜାଇନ ଚେଞ୍ଜ। ଦେଖୁନ୍, 3D ଏଟା ଆସବା, ଦେଖୁନ୍। କେତେ ପୁରା ରେଡିୟମ ଟାଇପରେ ଆସବା। ଏଟା ଆପଣଙ୍କୁ 3400 ଟଙ୍କାରେ ଆସବା, ହେଲା। ମାତ୍ର? 3400 ଟଙ୍କା ମାତ୍ର। ବିଶ୍ୱାସ ନାଇଁ ହେଲେ ଦେଖୁନ୍, 3400ରେ କେନ୍ କ୍ୱାଲିଟି। ଉପରେ ଦେଖୁନ୍, ଟିକଲି ସପ୍ତା। ପୁରା କ୍ୱାଲିଟି ବାଲା, ହେଭି କ୍ୱାଲିଟି ଏଟା ଭି। ବଢ଼ିଆ ଲାଗୁଛେ। ସବୁ ୟୁନିକ୍ ୟୁନିକ୍ ପ୍ୟାଟର୍ନ ମାନେ, ହେଲା। ଏଟା 9000 ଡେଗି ଯିବା ଷ୍ଟାର ସପ୍ତା। ସେଇଟା ଦେଖୁନ୍। କେତେ ଆସବା ସେ? ଷ୍ଟାର ସପ୍ତା। ମାତ୍ର ଆପଣଙ୍କୁ 7800ରେ ଆସବା। 7800ରେ ଷ୍ଟାର ସପ୍ତା। 800 ଷ୍ଟାର ସପ୍ତା ପ୍ଲସ୍ ଟିକଲି ସପ୍ତା ଦେଖୁନ୍, କେନ୍ତା ବଢ଼ିଆ, ପୁରା ଲେଟେଷ୍ଟ ଏଇଟା। ଭାଇ, କଥା ଯେନ୍ କହେସନ୍, ପ୍ରତ୍ୟେକ ହପ୍ତା ପୁରା ସବୁ ପ୍ରତ୍ୟେକ ହପ୍ତା ଅଲ୍ ଟୋଟାଲି ଚେଞ୍ଜ ହେବା। ପୁରା ଏଟା ନା ହିଁ ପୁରା ଆପଣ ମାନେ ଲେଖି ସୁଜିତ ମେହେର ଦୁକାନ 95% ପୁରା ଅଲ୍ ଟୋଟାଲି ଚେଞ୍ଜ ହେବା, ହେଲା। ପ୍ରତ୍ୟେକ ହପ୍ତା ସବୁ ନୂଆ ଡିଜାଇନ। ଆଜି ଯେନ୍ଟା ଦେଖୁଛନ୍, ଆଇବାର ହପ୍ତା ଆଉ ଦେଖବାର୍ କେ ବି ନା। ଆଇବାର ହପ୍ତା ଦେଖୁନ୍ କେନ୍ତା ବଢ଼ିଆ। ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ଆପଣଙ୍କୁ 6600 ଟଙ୍କା ଆସୁଛେ, ହେଲା। ଡବଲ ଧଡ଼ି ସପ୍ତା ଥାଇକରି। 6600 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, 6600ରେ କେନ୍ କ୍ୱାଲିଟି, କେତେ ସଫା ଦିଏ, କପଡ଼ା ବି ଏକ ନମ୍ବର ଅଛେ, 6600 ଟଙ୍କା ଦେଖୁନ୍। ପହଲା ଥର ଏଇ ତାର କାମ ମୁଇଁ ଦେଖାମି, ଦେଖୁନ୍, କଲସ୍, ଦେଖୁନ୍, ବ୍ଲାଉଜ ୱାର୍କ ବି ଆସବା, ୱାର୍କ ଦେଖୁନ୍ କେନ୍ତା ହେଭି କ୍ୱାଲିଟିର ଶାଢ଼ୀ, ହେଭି କ୍ୱାଲିଟି, ପୁରା 10 ଇଞ୍ଚି ବାଲା ବର୍ଡର ବି ଆସବା, ଆଉ ଉପରେ ବି କେନ୍ତା 10 ଇଞ୍ଚି ବାଲା ବର୍ଡର। ପୁରା ପ୍ରିମିୟମ କ୍ୱାଲିଟି ଶାଢ଼ୀ। ପୁରା ପ୍ରିମିୟମ ଆଉ ଲେଟେଷ୍ଟ ହେ। ଯେ ବି ପିନ୍ଧବେ, ପହଲା ପିନ୍ଧବେ କେ? ପୁରା ଫାଷ୍ଟ ହି ଏଇଟା। ଦେଖୁନ୍, ଏଟା ଦାମ କାଣା ଆସବା? ମାତ୍ର ଶାଢ଼ୀ ଦେଖୁନ୍। ଲକ୍ଷେ ଆଠ ମାଛ। ଏଟା ଲକ୍ଷେ ଆଠ ମାଛ। ଗୁଡ ଗୁଡ କରି ଲକ୍ଷେ ଆଠ ବାହାରବେ କେ? ପୁରା ବାହାରବେ। ଦେଖୁନ୍। ଯେହେତୁ ୱେଭର କହିଛେ ମାନେ ଲକ୍ଷେ ଆଠ ତ ବାହାରବା। ଅତକା ପଇସା ବି କମ୍ ନାଇଁ। ଦେଖୁନ୍, ବ୍ଲାଉଜ ୱାର୍କ ବି ଆସବା। ପୁରା ହେଭି କ୍ୱାଲିଟି। ଲକ୍ଷେ ଆଠଟା ମାଛର କାମ ହେଇଛେ ଦେଖୁନ୍। ଦେଖୁନ୍, ଆଉ ତାର ବଡିରେ ଦେଖୁନ୍ କେତେ ବଡ ମାଛଟେ ପଡ଼ିଛେ, ତାର ନୁ ତ ଛୋଟ ଛୋଟ ମାଛ ମାନେ ପଡ଼ିଛେ ଦେଖୁନ୍। ଆମର ବଡ ବଡ ସବୁ ମାଛ ଅଛନ୍। ସବୁ ମାଛ ନୁ ଅଛନ୍ ଦେଖୁନ୍। ଲକ୍ଷେ ଆଠଟା ମାଛ ଦେଖୁନ୍। ଲକ୍ଷେ ଆଠ ମାଛ, ପୁରା। ପାଖେ ଦେଖବେ ଜାନିବ ଆବେ କେନ୍ କେନ୍ ଛୋଟ ମାଛ କେନ୍ତା କାମ ହେଇଛେ ଦେଖୁନ୍, କେନ୍ତା ବାନ୍ଧ। ପୁରା ହେଭି ଆଉ ଗର୍ଜିୟସ୍ କଲେକ୍ସନ ଗୁଟେ ହେଲା। ପୁରା ପ୍ରିମିୟମ କ୍ୱାଲିଟି କଲେକ୍ସନ। ଏଟା ଦାମ କାଣା ଆସବା? ଏଟା ଆପଣଙ୍କୁ 7700 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ବାଲା ଫିର ଆସୁଛେ। 7700ରେ? 7700। ଦେଖୁନ୍, ଦେଖୁନ୍। ଆଉ ତାର ବର୍ଡର ଦେଖୁନ୍, ମାନେ ଗୁଟେ ଦେଖୁନ୍। ଏଟା ଟିକେ ଦେଖ। ଏଟା ଦେଖୁନ୍, କେତେ କେତେ ଗ୍ୟାପରେ ଦେଖୁନ୍, ଏଟା ବର୍ଡର ବନା ହେଇଛେ ଦେଖୁନ୍। ପୁରା ହାଇ କ୍ୱାଲିଟି। ଦେଖୁନ୍, ଏଟା ପୁରା unique, one of the best collection. ମାନେ କଲେକ୍ସନ ଏଟା ଦେଖୁନ୍। ବଡିଟା ଦେଖୁନ୍, ଏକ ନମ୍ବର ଅଛେ। ଷ୍ଟାର ସପ୍ତା ମାତ୍ର 7300 ଟଙ୍କା ଆସୁଛେ, ହେଲା। 7300ରେ ଷ୍ଟାର ସପ୍ତା। 7300 ନୁ ଷ୍ଟାର ସପ୍ତା। ତାର ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫିର୍ ପହଞ୍ଚି ଗଲିନ ସୁଜିତ ମେହେର ଭାଇଙ୍କର ଦୁକାନକେ। ଆଉ ତାଙ୍କର ଦୁକାନ ତ ଜାନିଥିବେ, ପ୍ରତ୍ୟେକ ହପ୍ତା ସବୁ ନୂଆ ନୂଆ ଡିଜାଇନର ସବୁ ଶାଢ଼ୀ ପୁରା ବଦଲି ଦେସନ୍। ହେଲେ ଗଲା ହପ୍ତା ତାଙ୍କର ଭିଡିଓ ନା ଆସିତେ, ବହୁତ ଲୋକ କମେଣ୍ଟ ପଚାରିଥିଲେ ତାଙ୍କର ଭିଡିଓ କେନ୍ତା ନା ଆସଲା ବୋଲି। ହେଲେ ସେଟା ହୋଲି ଥିଲା, ସେଥିଲାଗି ବୋଲି ଗଲା ହପ୍ତା ତାଙ୍କର ଭିଡିଓ ନା ଆସଲା। ଆଉ ଆଜିକା ବହୁତ ଲୋକ ଅପେକ୍ଷା କରିଛନ୍ ତାଙ୍କର ଭିଡିଓ ଦେଖବାର୍ ଲାଗି। ଆଉ ହେନ୍ତା ଗର୍ଜିୟସ୍ କଲେକ୍ସନ ଆନିକରି ବି ଆଇଛନ୍, ମତେ କହୁଥିଲେ ବି ଆଜନି ପୁରା ସବୁ ପ୍ରାୟ ସବୁ ନୂଆ ନୂଆ ଡିଜାଇନ ଆଉ ହେଭି ହେଭି କଲେକ୍ସନ ମାନେ ଆସିଯାଇଛେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ତାର ଆଗରୁ ଦେଖୁନ୍, ତାଙ୍କରନୁ କିଛି ଏନ୍ତା ପ୍ରକାର କଲେକ୍ସନ ଥିସି। ଦେଖୁନ୍, ଯେତେବେଲେ ଦେଖବେ, ଆସବେ ବେଲେ ଆପଣମାନେ ତାଙ୍କର ଲକର ମାନେ ଦେଖବେ, ଏନ୍ତା ସବୁ ଶାଢ଼ୀ ମାନେ ଥିସି। ଆଉ ଇଟା ଦେଖୁନ୍, ଆଜିର ଭିଡିଓରେ ଦେଖମା, ଦେଖୁନ୍, ସବୁ ବଛା ବଛା ଶାଢ଼ୀ ମାନେ ବାହାର କରି ରଖିଦେଇଛନ୍। ଇହାନି ଯାଉଁ ତାଙ୍କରନୁ ପଚରାମା ଆଉ ଦେଖମା। ଆଉ ଲାଇଟ୍ର ଟିକେ ଅସୁବିଧା ହେଇପାରେ, କାଁ କରି ବେଲେ ଆଜି ଆମର ଯେନ୍ ତ ଯେନ୍ ଧୁକା ଗଡି ହେଲା, ଯେନ୍ ଲାଇନ୍ ପଲେଇ ଯାଇଛି ବେଲେ ନୂଆ ହସ୍ପତାଲ ଇନଭର୍ଟରରେ ବନାବାର ପଡୁଛେ, ଟିକେ ଲାଇଟ୍ରେ ଟିକେ ମ୍ୟାନେଜ୍ କରିଦେବେ। ଆର୍ ଶାଢ଼ୀ ମାନେ ବ୍ରାଇଟନେସ୍ ଆଉ ବି ଆସବା। ତ ଯାଉଁ ତାଙ୍କନୁ ପଚରାମା। ତ ସୁଜିତ ଭାଇ, ଫିରକା ସ୍ୱାଗତ। ନମସ୍କାର। ଆପଣଙ୍କର ଦୁକାନର ଆଡ୍ରେସ୍ ଫିର୍ ଆଉ ଫିରକା କିନ ଅଛି କହିଦଉନ୍। ମୋର୍ ନାଁ ସୁଜିତ ମେହେର। ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ହେ। ଡିଷ୍ଟ୍ରିକ୍ଟଟା ବରଗଡ଼। ଡିଷ୍ଟ୍ରିକ୍ଟଟା ବରଗଡ଼ ଆଉ ଆମର୍ ବ୍ଲକଟା ହଉଛେ ଭେଡ଼େନ, ଯେନ୍ଟା କି। ବରଗଡ଼ନୁ କେତେ ଦୂର ହେବା? ବରଗଡ଼ନୁ ମାତ୍ର 20-21 କିଲୋମିଟର, ଅଧା ଘଣ୍ଟାର ରାସ୍ତା ହେ, ହେଲା। ବରଗଡ଼ନୁ 20 ଆଉ ଭେଡ଼େନନୁ 10। ଭେଡ଼େନନୁ 10 ହେ। 10 କିଲୋମିଟର। ଆଉ ଯେନ୍ ମାନେ ବି ଆପଣ ମାନେ ସମ୍ବଲପୁର ସାଇଡ୍ ଆଉଛନ୍, ସୁନ୍ଦରଗଡ଼ରୁ, ଝାରସୁଗୁଡ଼ାରୁ, ସୁନ୍ଦରଗଡ଼ ଯେନ୍ ମାନେ ବି ଆସୁଛନ୍, ହିଆଡ଼ୁ ବେଲପାହାଡ଼, ଇଆଡ଼ୁ ଯେନ୍ ମାନେ ଆସୁଛନ୍ କି ନାଇଁ? ଅତାବିରା ପଡ଼ବା, ଅତାବିରା ପଡ଼ବା, ରେଙ୍ଗାଲିକେପ ଛକ୍ ପଡ଼ବା, ରେଙ୍ଗାଲିକେପନୁ ଆପଣ ମାନେ ଲେଫ୍ଟ ସାଇଡ୍ କଟି ଯିବେ, କେନାଲ ପଡ଼ବା ଯେନ୍, ହେ କେନାଲ ଆପଣ ମାନେ ଆସିକରି ଆମର ରେମଣ୍ଡା ଆରାମ ସେ ପହଞ୍ଚି ଯିବେ। ରେଙ୍ଗାଲିକେପନୁ ମାତ୍ର 10 କିଲୋମିଟର, କେନ୍ସି ପ୍ରକାର ଆସବାର୍ ଲାଗି ଅସୁବିଧା ନାଇଁ, ସବୁ ଆଡ଼େ ରାସ୍ତା, ରୋଡ ରାସ୍ତା ୟାନି ବହୁତ ବଢ଼ିଆ ଅଛେ। ଆପଣ ମାନେ ଆସିକରି ଆରାମ ସେ ତାଙ୍କର ଦୁକାନରୁ ଦେଖି ଦେଖି ନେଇ ପାରବେ। ଆଉ ବହୁତ ଦୁରିଆନୁ ବି ଆଉଛନ୍ ରେମଣ୍ଡା ଗାଁକେ, ଶସ୍ତା ପଡୁଛେ ତାଙ୍କୁ, ଆସିକରି ଘିନି ଘିନି ନଉଛନ୍। ଆଉ ଇ ସୁଜିତ ଭାଇନେ ତ ଜାନିଥିବେ କେତେ ଶସ୍ତା ମିଲସି ଯେ କାହିଁ କାହିଁ ଲୋକ୍ ଦୁରିଆନୁ ବି ଲୋକ୍ ଆସୁଥିସନ୍। ତ ଯେନ୍ ମାନେ ବି ଭାଇ ଯଦି ଆସୁଛନ୍, ଯଦି ଅସୁବିଧା ହେଲା ଫୋନ୍ କରି ପଚାରିଲେ କହେବେ ନା ସବୁ? ପ୍ରାୟତଃ ଦେଖୁନ୍, ମାନେ ମତେ ଯଦି ଆପଣ ଥରେ କଲ୍ କରିକରି ବୁଝି ନାଇଁ ବେଲେ ଆପଣଙ୍କୁ ଅସୁବିଧାରେ ହେବାର ଚାନ୍ସ ବି ନାଇଁ। ଡାଇରେକ୍ସନ ସବୁ ବତେଇ ଦେବେ କି? ସବୁ ଡାଇରେକ୍ସନ ଆପଣଙ୍କୁ ମିଲିଯିବା। ଆପଣଙ୍କୁ ମ୍ୟାପ୍‌ର ବି ଆପଣଙ୍କୁ ମାନେ ସୁବିଧା ମିଲିଯିବା, ସେଇଟା ଆପଣ ହେନ ସବୁ ପାଇଯିବେ। ତା ସାଙ୍ଗେ ସାଙ୍ଗେ ରେମଣ୍ଡା ପହଞ୍ଚି ଗଲେ ବି ଭାଇକେ କଲ୍ କରିଦେବେ ବେଲେ। ପହଞ୍ଚିଲେ କି ମତେ ଟିକେ ଖାଲି କଲ୍ କରିଦେବେ ବେଲେ କି ନା? ଯେ ନଥିଲେ ବି ଥିଲେ ବି ଆପଣଙ୍କୁ ରିସିଭ୍ କରିଯିମି, ୟା ତ ପିଲା ଗୋଟେ ପଠେଇନେମା, ସେ ଆପଣଙ୍କୁ ଡାଇରେକ୍ଟ ଗାଡ଼ି ଆପଣଙ୍କର ହେନୁ ପାର୍କିଂ କରାବେ, ଭଲ୍ ଜାଗା ଗୁଟେ ନୁ ଆପଣଙ୍କୁ ଧରି କରି ହିଁ ଆସବେ ଘର। ଧରି କରି ଘରକେ ଆସବେ, ଦୁକାନ ଆପଣ ଆସିକରି ନିଏ ନିଏ ଚଏସ୍ କରିକି ନେଇ ପାରବେ। ଏଟା ତ ଯେନ୍ ମାନେ ଘରକେ ଆଏବେ, ଅନଲାଇନ ମଗାଲେ ପଠାସନ୍ କି ନାଇଁ? ଅନଲାଇନ ବି ହେବା। ଅନଲାଇନ ଯେନ୍ ମାନେ ଆପଣ ତ ଭିଡିଓ ତ ଦେଖୁଛନ୍, ସ୍କ୍ରିନଶଟ ମାରବେ ଆଉ ପଠାବେ, ହେନୁ ମାନେ ଆଡ୍ରେସ ପେମେଣ୍ଟ ଦେଲା ପରେ ଆପଣଙ୍କର ମାନେ ହେଟା ପୋଷ୍ଟ ହେବା, ସିଡ୍ୟୁଲ ହେଟା। ଯେନ୍ ଶାଢ଼ୀଟା ପସନ୍ଦ ଲାଗବା, ସ୍କ୍ରିନଶଟଟା ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଶାଢ଼ୀଟା ଅର୍ଡର କଲେ, ଯେନ୍ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ସବୁ ସ୍ପିଡ ପୋଷ୍ଟ ଦ୍ୱାରା ହେବା। ପହଞ୍ଚେଇ ଦେବେ। ହେବା। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଗଲା ହପ୍ତାର ଭିଡିଓ ତ ନା ଆସି, ଆଜିକା କିଛି ଏନ୍ତା ଆଇଛେ କି ନି ତଗଡ଼ା କଲେକ୍ସନ ମାନେ? ଆଜି କଲେକ୍ସନ ମାନେ ଆସିଛେ। ଆଜି ତ ପୁରା ଗର୍ଜିୟସ ଏକ ସେ ଏକ ଭେରାଇଟି ମାନେ ବି ଆସିଛେ। ସବୁ ଭାଇରାଲ ଡିଜାଇନ ମାନେ। ପୁରା ୟୁନିକ୍ ୟୁନିକ୍ ଭେରାଇଟି ମାନେ, ଯେନ୍ଟା କି ନେ ଆମର ଇ ଏରିଆ ନୁ କିହେ ନା ଦେଖିଥିବେ, ଆଜି ହେଇ କଲେକ୍ସନ ମାନେ ଦେଖମା। ହେନ୍ତା କଲେକ୍ସନ ମାନେ। ରେମଣ୍ଡା ଗାଁ ନୁ ଯେନ୍ କଲେକ୍ସନ ନାଇଁ ଦେଖେଇଥିବେ, ହଁ, ହେଇ କଲେକ୍ସନ ହିଁ ଆପଣଙ୍କୁ ଦେଖା ହେବା ଆଜି, ହେଲା। ପୁରା ହେନ୍ତା ହେନ୍ତା କଲେକ୍ସନ ତ? ହେନ୍ତା କଲେକ୍ସନ ମାନେ। ତ ଯାଉ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ଦେଖମା। ପହଲା ଆଜି ଆମେ ଗୁଟେ ନୂଆ ହିସାବେ ଷ୍ଟାର୍ଟିଂ କରମା, ଯେନ୍ଟା କି ଦେଖୁନ୍, ଗୁଟେ ଡିଜାଇନ ର ଦୁଇଟା ତିନିଟା କଲର ଯେନ୍ ଶାଢ଼ୀ ମାନେ ଆସୁଛେ କି ନାଇଁ? ହଁ। ଲୋ ରେଞ୍ଜ ନୁ ପୁରା ହେଭି ରେଞ୍ଜ ତକ୍ ଦେଖମା, ହେଲା। ଏଟା ଦେଖୁନ୍, ଇଟା ମାନଟା ଆସବା। ବହୁତ ବଢ଼ିଆ ଲାଗୁଛେ, ହାଫ ହାଫ ରେ ଅଛେ। ବହୁତ ବଢ଼ିଆ, ହାଫ ହାଫ, 2250 ଟଙ୍କା ମାତ୍ର ଆସବା। ମାତ୍ର? 2250। ଏକ ନମ୍ବର ଅଛେ ଦେଖୁନ୍, 2250 ଟଙ୍କାରେ। ଦେଖୁନ୍, ପୁରା ବହୁତ ବଢ଼ିଆ ଆସବା। ଏଟା କଫିରେ ହ୍ୱାଇଟ ଆସବା। ଏଟାର କଲର ଅପସନ ମାନେ କି ନା, ଚାରଟା କଲର ଆସବା ଦେଖୁନ୍। ଏକ, ଏଟା ଦୁଇ ହେଲା, ହଁ। ଏଟା ତିନ୍, ଗ୍ରୀନ, ବ୍ଲୁ, ରେଡ ଆଉ କଫି। ଚାରଟା କଲର ଆସବା, 2250 ଟଙ୍କା ମାତ୍ର, ହେଲା। 2250 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍ ଆସବା। 3700 ବାଲା ଏଇଟା। ବହୁତ ବଢ଼ିଆ ଅଛି ଦେଖୁନ୍, 3700 ଟଙ୍କାର କାମ ଦେଖୁନ୍, ବ୍ଲାଉଜ ପିସ୍ ଆଇବା କି ତ? ବ୍ଲାଉଜ ବି ଆସବା। ଏଇଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଦେଖୁନ୍। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ପୁରା ବହୁତ ବଢ଼ିଆ ଲାଗବା। ଏଇଟା 3700 ଟଙ୍କାରେ ଆସବା, ହେଲା? 3700 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ। ଏଇଟା ତାର ଗୋଟେ କଲର ଅପସନ ଆସବା ଦେଖୁନ୍। ଏଟାର କଲର ଅପସନ। ମେହେନ୍ଦି ଧଡ଼ିରେ ମେରୁନ୍। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏଇଟା ଗୋଟେ ଦେଖୁନ୍, ଏଇଟା 2900 ରେ ଆସବା, ହେଲା? 2900 ଟଙ୍କାରେ ଆସିଯିବା। ପୁରା ବହୁତ ବଢ଼ିଆ କ୍ୱାଲିଟି ବାଲା, 120 120 ସୂତା, କଲର ଫଲର ସବୁ ଗ୍ୟାରେଣ୍ଟି ରହେବା, ଲମ୍ବା ଚଉଡ଼ା ବି ଗ୍ୟାରେଣ୍ଟି ରହେବା, ହେଲା? ଗ୍ୟାରେଣ୍ଟି ରହେବା, ଦେଖୁନ୍। 2900 ବାଲା ଦେଖୁନ୍, ୟେଲୋ କଲର ତାର ଆସବା, ହ୍ୱାଇଟ କଲର ଆସବା, ଏଇ ତାର ଗୋଟେ ଅରେଞ୍ଜ କଲର ଆସବା। ଅରେଞ୍ଜ କଲର ଆସିଯିବା। ଦେଖୁନ୍ ସବୁ। 2900 ଲେଖା। 2900। ଏଇ ଗୋଟେ ଡବଲ ବର୍ଡର ଆସବା ମାତ୍ର 4200 ଟଙ୍କା, ହେଲା? ମାତ୍ର 4200 ଟଙ୍କାରେ ଡବଲ ବର୍ଡର। ଏନ୍ତା ବଢ଼ିଆ ଲାଗବା। ଏକ ନମ୍ବର ଅଛି ଦେଖୁନ୍, ରାମା ଗ୍ରୀନ କଲର ରେ। ସାଇନିଂ ବାଲା ରାମା ଗ୍ରୀନ ହେ। ଦେଖୁନ୍, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏନ୍ତା ବଢ଼ିଆ। ବ୍ଲାଉଜ ପିସ୍ ସାଙ୍ଗେ ଆସବା, 4200 ଟଙ୍କା। ତାର ବି କଲର ଭେରାଇଟି ମାନେ ଦେଖୁନ୍। ମେହେନ୍ଦି, ରାମା ଗ୍ରୀନ ଆର୍ ରେଡ ଆସବା। ଆମର ରଷ୍ଟ କଲର, ଇଟା କଲର ଆସବା, ହେଲା ଏଇଟା। ଇହାଦେ ଆମର ଆସବା ମୟୂର ଶାଢ଼ୀ। ଏଟା ତ ନାମୀ ଦାମୀ ଶାଢ଼ୀ ହେ, ମାନେ ବହୁତ ମାନେ ଇ ଶାଢ଼ୀ ମାନେ ଏତ୍କି ଚାଲୁଛେ ଯେନ୍ଟା କି ମାନେ ଷ୍ଟକ୍ ବି ପୁରେଇ ନାଇଁ ହେବାର୍। ଦେଖୁନ୍, ଇ କଲର ନାଇଁ ଆସିଥିଲା, ଏବେ ଇ କଲର ବି ଆସିଛେ, ଦେଖୁନ୍। କେନ୍ତା ବଢ଼ିଆ ଲାଗବା ମୟୂର। ବହୁତ ବଢ଼ିଆ, ବିହାଘରିଆ ଲାଗି ଏକଦମ ବହୁତ ବଢ଼ିଆ ଶାଢ଼ୀ ହେ ପୁରା। ଏଟା ଆପଣଙ୍କୁ 4300 ଟଙ୍କାରେ ଆସବା, ହେଲା? 4300 ଟଙ୍କାରେ ଦେଖୁନ୍ ଆସିଯିବା। ତାର ଗୋଟେ କଫି ବି ଆସବା, ରେଡ ବି ଅଛେ। ରେଡ ବି ଆସଲେ ଦେଖେଇ ପାରମୁ, ତିନିଟା କଲର ବାହାରବା। ଏହା ଟିକେ ଆମେ କମ୍ ରେଟ୍ କେ ଯାଉଁ, ହେଲା? ତାର ଟିକେ କମ୍ ରେଟ୍ କେ। କମ୍ ରେଟ୍ କେ ଦେଖୁନ୍। ଏଇଟା ତ ପୁରା ବଢ଼ିଆ, ଏଇଟା ତ ଭାଇ ନୂଆ ଆଇଛି ପୁରା। ନୂଆ ଆସିଛେ, ଦେଖୁନ୍, ବହୁତ ବଢ଼ିଆ। ପ୍ରାୟ ସବୁ ତ ନୂଆ ଡିଜାଇନ ଦେଖାଉଛନ୍, ଦେଖୁନ୍। ସୁଜିତ ମେହେର ସମ୍ବଲପୁରୀ ଶାଢ଼ୀ ଦୁକାନ ହିଁ ନୂଆ ହେ। ଗ୍ୟାରେଣ୍ଟି। ସବୁ ହପ୍ତା ଚେଞ୍ଜ ହେବା, ଦେଖୁନ୍। ପ୍ରତ୍ୟେକ ହପ୍ତା ସବୁ ଡିଜାଇନ ଚେଞ୍ଜ। ସବୁ ଡିଜାଇନ ଚେଞ୍ଜ। ଦେଖୁନ୍, 3D ଏଟା ଆସବା, ଦେଖୁନ୍। କେତେ ପୁରା ରେଡିୟମ ଟାଇପ ରେ ଆସବା। ଏଟା ଆପଣଙ୍କୁ 3400 ଟଙ୍କାରେ ଆସୁଛେ, ହେଲା? ମାତ୍ର? 3400 ଟଙ୍କା ମାତ୍ର। ବିଶ୍ୱାସ ନାଇଁ ହେଲେ ଦେଖୁନ୍, 3400 ରେ କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, 7-8 ହଜାର ଟଙ୍କା ଶାଢ଼ୀ ବି ଦେଇଛେ ଦେଖୁନ୍। ଏଟା ଗୋଟେ ଦେଖୁନ୍ ଆସବା। ଏଟା ଆପଣଙ୍କୁ ମାତ୍ର 2400 ଟଙ୍କାରେ ଆସବା, ହେଲା? 2400 ଟଙ୍କା ଦେଖୁନ୍, ଗର୍ଜିୟସ୍ ପ୍ୟାଟର୍ନ। ଏଥି ବ୍ଲାଉଜ ଆସବା, ଏଥି ବ୍ଲାଉଜ ନା ଆସେ। ଦେଖୁନ୍, 2400 ଟଙ୍କା ମାତ୍ର। 2400 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍ ଆସବା, ପରଭା ଡିଜାଇନ, ମାତ୍ର 2600 ଟଙ୍କାରେ ଆସବା, ହେଲା? ପରଭା ଡିଜାଇନ ଦେଖୁନ୍, 2600 ଟଙ୍କାରେ। ଦେଖୁନ୍, ବହୁତ ବଢ଼ିଆ ଶାଢ଼ୀ ଦେଖୁନ୍। ପରଭା ଡିଜାଇନ 2600 ଟଙ୍କାରେ। 2600 ମାତ୍ର ଦେଖୁନ୍। ବହୁତ ବଢ଼ିଆ ଅଛି ଦେଖୁନ୍, 2600 ଟଙ୍କା। ଏଟା ମାନେ ତ ଆମର ଦେଖୁନ୍ କେନ୍ତା ବଢ଼ିଆ ଶାଢ଼ୀ ହେ, ଏଟା ତ ବହୁତ ରନିଂ ଶାଢ଼ୀ ହେ। ଏଟାର ଆଉ ଗୁଟେ ବି କଲର ଆସବା, ଅରେଞ୍ଜ କଲର, ଏଟା ଦେଖି ନଉଛେଁ। ଏଟା ଗୁଟେ ନୂଆ କଲରଟେ ଆସିଛେ। ବଢ଼ିଆ ଲାଗବା। ଏଟା 2800 ଟଙ୍କାରେ ଆସବା, ହେଲା? 2800 ଟଙ୍କାରେ ଆସିଯିବା। କେନ୍ତା ବଢ଼ିଆ ଶାଢ଼ୀ ଦେଖୁନ୍, ଦେବାର ଥିବା ଲାଗି ଏକଦମ ବହୁତ ବଢ଼ିଆ ଶାଢ଼ୀ, ପୁରା ଆଁଖ୍ ମୁଞ୍ଜା ନେବେ ଏଇ ଶାଢ଼ୀ ମାନେ। ଦେଖୁନ୍ କେତେ ବଢ଼ିଆ କଲର ଦେଖୁନ୍, 2800 ଟଙ୍କା ଏକ ଆଁଖ୍ ମୁଞ୍ଜା ନେବେ ଯେନ୍ଟା ବାହିର କହତି। ଶାଢ଼ୀ ଦେଖୁନ୍। କିଏ ବାଉନି ନା ପାରନ୍। ଏଟା ଗୁଟେ ଦେଖୁନ୍ ଆସବା, ବହୁତ ବଢ଼ିଆ ଲାଗବା, ମାନେ ଯେ ଅରିଜିନାଲ ଦେଖବା କି ନାଇଁ, ସେ ହିଁ ଜାନି ପାରବା ଏ ଶାଢ଼ୀ କେନ୍ତା ଲାଗୁଛେ। କେନ୍ କ୍ୱାଲିଟିର, ସେଥିଲାଗି ତ ଶାଢ଼ୀର ରେଟ୍ ଜାନି କରି ମାନେ ଜଣେଇ ନେବା ଦେଖୁନ୍। ଆଲେ ବଣ୍ଡଲ ବାଟେ ନେଇକି ଯାଉଛନ୍। ବଣ୍ଡଲ ବାଟେ ହିଁ ନଉଛନ୍ ହିଁ ହେଟା। ଆର୍ ଭାଇ, ଦିନକ କେତେ ପାର୍ଟି ଜାଗାଉଥିବେ? ଦିନକ ମାନେ କମ ସେ କମ ତ ଛଅ ସାତ ପାର୍ଟି ତ ଆସୁଥିବେ। ବିହାଘରିଆଟା? ବିହାଘରିଆ ପ୍ରାୟ। ଆପେ ସିଙ୍ଗଲ ବି ଅଛନ୍? ସିଙ୍ଗଲ ମାନେ ବି ଅଛନ୍, ସିଙ୍ଗଲ ମାନେ ପ୍ରାୟ ବିହାଘରିଆ ଇହାଦେ ଆସୁଛନ୍, ସିଙ୍ଗଲ ତ ବହୁତ କମ ଆସୁଛନ୍। ସଣ୍ଡେ ଦିନ କେନ୍ତା ଭିଡ଼ ହେସି? ସଣ୍ଡେ ଦିନ ତ ବାହାରେ କଷ୍ଟମର ବସିଥିସନ୍। ହଉ, ହେନ୍ତା ଭିଡ଼ କେ? ହେଇଟା ମାନେ ଗୁଟେ ଆମର ପ୍ରୋବ୍ଲେମ ହଉଛେ, କଷ୍ଟମର ବାହାରେ ଯେନ୍ଟା ବସିଛନ୍ କି ନା, 2 ମାସ ପରେ ପୁରା ଘର, ମାନେ ପୁରା ଆସିକରି ନିଜେ ଦେଖବେ। ଆପଣଙ୍କର ଲାଗି ପୁରା ମିରର ସିଷ୍ଟମ ଲଗା ହେଇଛେ। ପୁରା ମଲ୍ ହେବା କେ। ସବୁ ମାନେ ଗୁଟେ ବଡ଼ ଦୁକାନଟେ ହେବା, ଯେନ୍ଟା କି ରେମଣ୍ଡା ଗାଁର ସବୁଥିରୁ ବଡ଼ ଦୁକାନ ହେବା। ସମ୍ବଲପୁରୀ ଶାଢ଼ୀ ଉପରେ। ସମ୍ବଲପୁରୀ ଶାଢ଼ୀର ନମ୍ବର 1 ଆଉ ବଡ଼ ଦୁକାନ ହେବା, ଯେନ୍ଟା କି ପୁରା ଘର ଲାଗି କରି ଅପକମିଂ ଏଇ ଲୋକେସନ ରେ ହିଁ ହେବା, ହେଲା। ଅପକମିଂ ଅଛି। ଅପକମିଂ, ମାତ୍ର 2 ମାସ ୱେଟ କରୁନ୍, ଆପଣଙ୍କର ଲାଗି ସବୁ ରେଡି ହେଇଯିବା। ଏଇ ଯେନ୍ ଆସୁଛନ୍ କଷ୍ଟମରଙ୍କୁ ବହୁତ ଅସୁବିଧା ହଉଛେ, ସେଥିରେ ଦେଖିକରି ସୁଜିତ ଭାଇ ଜାନି ବଢ଼ିଆ ହଲ୍ ବନଉଛନ୍, ଆଉ ସମ୍ବଲପୁରୀ ଶାଢ଼ୀ ପୁରା ସଜେଇ ଦେବେ। ତାର ସାଙ୍ଗେ ବି ଆଉ ବି ବହୁତଟେ ଭେରାଇଟି ମାନେ ବଢ଼ାବା। ଜାଗା ଲାଗି ତ ସେତିକି ଭେରାଇଟି ଆଡ୍। ବେଲେ ଡ୍ରେସ ପିସ୍, ଆପଣଙ୍କୁ କୁର୍ତ୍ତି ଫୁର୍ତ୍ତି ଯାହା ମାନେ ସମ୍ବଲପୁରୀର ଏକ ସେ ଏକ ଭେରାଇଟି। A to Z ସବୁ ମିଳିଯିବା କେ ସେ ଦୁକାନେ। ଦେଖୁନ୍। କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେନ୍ତା ବଢ଼ିଆ। ଏଇଟା ଆପଣଙ୍କୁ ମାତ୍ର 2500 ଟଙ୍କାରେ ଆସବା, ହେଲା। 2500 ଟଙ୍କାରେ ଦେଖୁନ୍ ଆସିଯିବା। ଏଇଟା ଗୋଟେ ଦେଖୁନ୍ ଆସବା। ବହୁତ ବଢ଼ିଆ କଲର ଗୋଟେ। ବହୁତ ପୁରା ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନଟା। ମସ୍ତ ଲାଗବା। କେତେ ବଢ଼ିଆ ଲାଗୁଛେ, କଲରଫୁଲ ଅଛେ। ମାତ୍ର 2700 ଟଙ୍କାରେ ଆସୁଛେ, ହେଲା। କେତେ କ୍ୱାଲିଟିର କଲର ଦେଖୁନ୍, ମାତ୍ର 2700 ଟଙ୍କା। ହେଥିଲେ ତ ସୁଜିତ ମେହେର ଭାଇ ଦୁକାନକେ ସବୁବେଲେ ଭିଡ଼ ଲାଗିଥିସନ୍। ଦେଖୁନ୍, ଆପଣମାନେ ବି ଆସିକି ତାଙ୍କ ଦୁକାନରୁ ନେଇ ପାରବେ। ଏଟା ଦେଖୁନ୍, କେତେ ବଢ଼ିଆ ରାମା ଗ୍ରୀନ କଲର ଅଛେ। ରାମା ଗ୍ରୀନ, ବହୁତ ବଢ଼ିଆ। ବ୍ଲୁ ଧଡ଼ି ଅଛି। ଏଟା ଗୋଟେ ଏଇଟା। ଏଇଟା ଆପଣଙ୍କୁ 2800 ଟଙ୍କାରେ ଆସବା, ହେଲା। 2800 ଟଙ୍କାରେ ଆସିଯିବା। ଏଟା ଗୋଟେ ଦେଖୁନ୍, ଆସଲା। ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଶାଢ଼ୀ ଗୋଟେ। କେତେ ବଢ଼ିଆ ସପ୍ଟା ଡିଜାଇନ ଅଛି ଦେଖୁନ୍। ସପ୍ଟା ଡିଜାଇନ ଅଛି। ଆଉ ଦେଖୁନ୍, ଫୁଲ ବଡି ଦେଖୁନ୍। ଫୁଲ ବଡି କିଛି ଏନ୍ତା ପ୍ରକାର ଅଛି ଦେଖୁନ୍। ବ୍ଲାଉଜ ନା ଆସେ, ଏଟା ଆପଣଙ୍କୁ 3100 ଟଙ୍କାରେ ଆସୁଛେ, ହେଲା। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ପୁରା କ୍ୱାଲିଟି ବାଲା ଦେଖୁନ୍। ସପ୍ଟା ଥାଇକି ଦେଖୁନ୍, ମାତ୍ର 3100 ଟଙ୍କାରେ ତାଙ୍କର ଦୁକାନରେ ମିଲି ଯାଉଛେ। ଏହା ଆମେ ଟିକେ ପ୍ଲେନ୍ ବର୍ଡର ଆଡ଼କେ ଯାଉଁ, ହେଲା। ଯେନ୍ଟା ଥାନ୍ କେ ପେପର ବର୍ଡର। ହଁ, ପେପର ବର୍ଡର, ଯେନ୍ଟା କି ଦେଖୁନ୍, ପ୍ଲେନ୍ ଧଡ଼ି ମାନେ କେନ୍ତା ବଢ଼ିଆ କ୍ୱାଲିଟି ବାଲା ଦେଖୁନ୍। ଏଟା ବି ନୂଆ ପ୍ୟାଟର୍ନ ହେ। ଏକ ନମ୍ବର ଲାଗୁଛେ ଦେଖୁନ୍। ଦେଖୁନ୍, କେତେ ଫିନିସିଂ କାମ ବି ଆସବା। ପୁରା ବଡି ସାରା କାମ ଅଛି, ଏଟା ହେଲା ତାର ବଡି ସାରା। ମାତ୍ର 3300 ଟଙ୍କା, ହେଲା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3300 ଟଙ୍କାରେ। ପୁରା 120 120 ଫୁଲ ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟି କଲର ଆସବା ଦେଖୁନ୍। ତ ମୟୂର ଶାଢ଼ୀ ହେ। ଏଟା ମାନେ ନାମୀ ଦାମୀ ପୁରା ଗୋଟେ ମାନେ ଆସଲେ କି ଏଟା ମାନେ ପହଲା ସଡନ ସେଲିଂ ବାଲା ଦେଖୁନ୍ ଇ ଶାଢ଼ୀ। ଏଟା ବହୁତ ବଢ଼ିଆ ଲାଗବା। ଆର୍ ବଡି ଦେଖୁନ୍, କେତେ ବଢ଼ିଆ କଲରଫୁଲ। କେନ୍ତା ବଢ଼ିଆ ଲାଗବା ଦେଖୁନ୍। ପୁରା ବହୁତ ବଢ଼ିଆ ଶାଢ଼ୀ। ଏଟା ଆପଣଙ୍କୁ 3600 ଟଙ୍କାରେ ଆସବା, ହେଲା। 3600 ଟଙ୍କାରେ ଆସିଯିବା। ଏଟା ଗୋଟେ ଚଉଡ଼ା ବର୍ଡରରେ ଆସଲା, ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଚଉଡ଼ା ବର୍ଡର। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା ସବୁ ୟୁନିକ୍ ୟୁନିକ୍ ଟାଇପର ଆଞ୍ଚଲ। ଚମକୁଛି ଦେଖୁନ୍, ପୁରା ଏକ ନମ୍ବର ଦିଶୁଛେ କ୍ୱାଲିଟି ବାଲା। ଏଟା ଆପଣଙ୍କୁ 3600 ଟଙ୍କାରେ ହିଁ ଆସବା, ହେଲା। ଏକ ନମ୍ବର କ୍ୱାଲିଟିର ଶାଢ଼ୀ ଦେଖୁନ୍, ମାତ୍ର 3600। କେନ୍ତା ଚମକୁଛି ଦେଖୁନ୍ ଶାଢ଼ୀଟା, ବହୁତ ବଢ଼ିଆ ଲାଗୁଛେ। ଏଟା ଗୋଟେ ଦେଖୁନ୍ ଆସବା। ଏଟା ଆପଣଙ୍କୁ 3200 ଟଙ୍କାରେ ଆସବା। 3200 ଟଙ୍କାରେ ଆସିଯିବା। ହରିଣ ପ୍ୟାଟର୍ନ। ଏଟା ଗୋଟେ ଦେଖୁନ୍, ଏଟା 2900 ଟଙ୍କାରେ ଆସବା, ହେଲା। 2900 ଟଙ୍କାରେ ଆସିଯିବା। ଦେଖୁନ୍, ଏକ ସେ ଏକ କ୍ୱାଲିଟି ଶାଢ଼ୀ ତାଙ୍କର ଦୁକାନ ଆପଣମାନେ ଘିନି ପାରବେ। ଏଟା ଗୋଟେ ଦେଖୁନ୍, ଏଟା ବି 29ରେ ଆସବା, ରାମା ଗ୍ରୀନ। ଆପଣଙ୍କୁ ଦେଖେଇ ନେବେ ଟିକେ। ଏଇ କଲର ବେଶୀ ଚାହିଦା। ବହୁତ ବଢ଼ିଆ ଲାଗବା। ଆଉ କାମ ବି ତାର ଦେଖୁନ୍ ଟିକେ କେତେ ସଫା ଲାଗୁଛେ। ବ୍ଲାଉଜ ବି ଆସବା, ମାତ୍ର 2900 ଟଙ୍କା, ହେଲା। 2900 ଟଙ୍କା, କେତେ କ୍ୱାଲିଟି ଶାଢ଼ୀ ଦେଖୁନ୍, ମାତ୍ର 2900 ଟଙ୍କାରେ। ଏଟା ଗୋଟେ ଦେଖୁନ୍ ଆସଲା, ଏଟା ଗୋଟେ ନୂଆ ପ୍ୟାଟର୍ନ ହେ। ଦେଖୁନ୍, ଥାନର ଖାଲି ନୂଆ ନୂଆ ଭେରାଇଟି ମାନେ ହିଁ ଆମେ ଦେଖାମୁ। ପୁରୁଣା ପ୍ୟାଟର୍ନର ମାନେ ଚାନ୍ସ ହିଁ ନାଇଁ। ନାମୋ ନିଶାନ ନାଇଁ। ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ଆଉ ବଡି ପୁରା କ୍ୱାଲିଟି ବାଲା ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍, ପୁରା ଖୁଶ ହେଇଯିବେ। ଗୁଟେ 7000, 8000 ଟଙ୍କାର ଶାଢ଼ୀର ଏନ୍ଥି ଆଞ୍ଚଲ ଆସି ଦେଖୁନ୍। ଆଞ୍ଚଲ ବି ନା ପାରେ। ଏଟା ଆପଣଙ୍କୁ 4100 ଟଙ୍କାରେ ଆସୁଛି, ହେଲା। 4100 ଟଙ୍କା, ପୁରା 120 ସୂତା କେ। 120, 120 ପୁରା। ଏଟା ଗୋଟେ ଦେଖୁନ୍ ଆସଲା। ବହୁତ ବଢ଼ିଆ ଶାଢ଼ୀ। ଏଟା ବି ଗୋଟେ ପ୍ଲେନ୍ ବର୍ଡର। ଫୁଲ ବଡି ୱାର୍କ ବାଲା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏଟା ଆପଣ 10 ପିସ୍ କହିଲେ ବି ଏଟା ଷ୍ଟକ୍ ଆଭେଲେବଲ୍ ଅଛି ଦେଖୁନ୍। ଦେଖୁନ୍। ଆପଣ ଖାଲି ସାମ୍ପଲ୍ ଗୋଟେ ଦେଖାଇଛେ। ଏଟା ଆପଣଙ୍କୁ 3400 ଟଙ୍କାରେ ଆସବା, ହେଲା। 3400 ଟଙ୍କାରେ। ବହୁତ ବଢ଼ିଆ କ୍ୱାଲିଟି ବାଲା ଆସବା। ତାରପରେ ଦେଖମା। ତାରପରେ ଦେଖମା, ଏ ଦେଖୁନ୍ କେନ୍ତା ବଢ଼ିଆ ଶାଢ଼ୀ ଗୋଟେ ଫେର୍ ଆସଲା। ମିଡିୟମ ରେଞ୍ଜର ସବୁ। ବଢ଼ିଆ ଲାଗୁଛେ ଦେଖୁନ୍, ମିଡିୟମ ରେଞ୍ଜର। କେନ୍ତା ବଢ଼ିଆ ଲାଗବା ଦେଖୁନ୍। ମାତ୍ର 3700 ଟଙ୍କା ନୁ ଆସୁଛେ, ହେଲା। ମାତ୍ର 3700 ଟଙ୍କାରେ ଶାଢ଼ୀ ଟିକେ ଦେଖୁନ୍। ପୁରା କ୍ୱାଲିଟି ବାଲା। ବ୍ଲାଉଜ ପିସ୍ ଆଇବା କି ନି? ବ୍ଲାଉଜ ନା ଆସେ। ନା ଆସେ। ଦେଖୁନ୍, ଏକ ନମ୍ବର ଦିଛେ ଶାଢ଼ୀ, ପୁରା ସଫା ଦିଛେ 3700 ଟଙ୍କାରେ। ଏଇଠି ଦେଖୁନ୍, ଭାଇର ଖାସିୟତ ରହିସି ଦେଖୁନ୍, ତାକର ଯେନ୍ କହେସନ୍ ଦେଖୁନ୍, ସବୁ ହପ୍ତା ନୂଆ ନୂଆ ଡିଜାଇନ ଆଇଟମ୍ ଦେଖୁନ୍, ପୁରା ନୂଆ। ପୁରା ନୂଆ ପ୍ୟାଟର୍ନ ଦେଖୁନ୍, ବ୍ଲାଉଜ ବି ବ୍ଲାଉଜ ବି ଆସିବା, ଟେରାକୋଟା ଡିଜାଇନ ଅଛି ଦେଖୁନ୍, ଧଡ଼ି ବି ସିଙ୍ଗଲ ବର୍ଡର ବହୁତ ବଢ଼ିଆ ଲାଗବା। ଆଉ ଏଇଟା ଦେଖୁନ୍, ବର୍ଡର ଡିଜାଇନ ବାଲା ଦେଖୁନ୍। ଏଇଟା ଆପଣଙ୍କୁ 4500 ଟଙ୍କାରେ ଆସବା, ହେଲା। ମାତ୍ର 4500 ଟଙ୍କା। ଦେଖୁନ୍, କେତେ ହେଭି କାମ ଅଛି। ତାର ଗୋଟେ କଲର ଅପସନରେ ଆସବା ଦେଖୁନ୍, ରାମା ଗ୍ରୀନ, ଏନ୍ତା ସାଇନିଂ ବାଲା ରାମା ଗ୍ରୀନ ଦେଖୁନ୍, ପୁରା କ୍ୱାଲିଟି ବାଲା ଆସବା। ଏଇଟା ଗୋଟେ ଦେଖୁନ୍ ଆସଲା ବର୍ଡର ସପ୍ଟା ବାଲା। ହରିଣ ଶାଢ଼ୀ। ଦେଖୁନ୍, ମସ୍ତ ଲାଗବା ଏଇଟା ଗୋଟେ ଦେଖୁନ୍। ଏଇଟା ହେଲା ଆଞ୍ଚଲ। ପୁରା କ୍ୱାଲିଟି ବାଲା। ଆଉ ବଡି ଦେଖୁନ୍। ଏକ ନମ୍ବର ଅଛେ। ବଢ଼ିଆ ଲାଗ୍ବା ଦେଖୁନ୍। ଏଇଟା ଆପଣଙ୍କୁ 5400 ଟଙ୍କା ଆସୁଛେ, ହେଲା। ମାତ୍ର 5400ରେ ଦେଖୁନ୍, କେନ୍ ସିଲ୍କ ବର୍ଡରରେ ବି ଆସବା ଏଇଟା। ସିଲ୍କ ବର୍ଡର ଅଛେ, 5400 ଟଙ୍କାରେ ଆପଣମାନେ ଘିନି ପାରବେ। ଇହାଦେ ଦେଖମା ଆମେ ଡବଲ ବର୍ଡର, ଟ୍ରିପଲ ବର୍ଡର, ହେଇ ଟାଇପର ଗର୍ଜିୟସ୍ ପ୍ୟାଟର୍ନ ମାନେ ବି ଅଛେ, କେତେଟା ଦେଖିନେମା। ଏଟା ଦେଖୁନ୍, ବ୍ଲାଉଜ ୱାର୍କ ଆସବା। 10 ଇଞ୍ଚି ଧଡ଼ିରେ ଦେଖୁନ୍। 10 ଇଞ୍ଚି ଧଡ଼ି, ବ୍ଲାଉଜ ୱାର୍କ ବି ଆସବା ଇନୁ ଦେଖୁନ୍। ବେବି ପିଙ୍କ, ବ୍ଲାଉଜ ୱାର୍କ ଦେଖୁନ୍, ବଡି ସାଙ୍ଗେ ପୁରା ବ୍ଲାଉଜ ମ୍ୟାଚିଂ। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଆପଣଙ୍କୁ 7600 ଟଙ୍କା ଆସୁଛେ, ହେଲା। ମାତ୍ର 7600ରେ ବ୍ଲାଉଜ ପିସ୍ ୱାର୍କ ଥିଲା, 10 ଇଞ୍ଚି ଧଡ଼ି, ଫେର୍ ମାଛ ଧଡ଼ିର ଏକ ନମ୍ବର କ୍ୱାଲିଟି। ଏଟା ଗୋଟେ ଦେଖୁନ୍, ଚଉଡ଼ା ବର୍ଡର, ବହୁତ ଡିମାଣ୍ଡିଂ ହେ। ଇହାନି ବହୁତ ମାଗୁଛନ୍ ଚଉଡ଼ା ବର୍ଡର। ମାଗୁଛନ୍, ଦେଖୁନ୍, ଚଉଡ଼ା ବର୍ଡର, ଆଞ୍ଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଞ୍ଚଲ ଆସବା। ଦେଖୁନ୍। ଆଉ ବଡି ଦେଖୁନ୍। ବହୁତ ବଢ଼ିଆ ଦେଇଛେ। ଏଟା ଆପଣଙ୍କୁ 5500 ଟଙ୍କା ଆସୁଛେ, ହେଲା। ମାତ୍ର? 5500 ନୁ ଦେଖୁନ୍, ସିଲ୍କ ବର୍ଡର ଚଉଡ଼ା ଧଡ଼ି ଫେର୍। ମୁଇଁ 7000 ଉପରେ କହେବେ କେ ବୋଲିରି। ନାଇଁ, ସେ 5500 ହିଁ ହେ। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଇନ୍ତା ଚମକାଲା ଭଲିଆ ରେଟ୍‌ରେ ଦେସନ୍ ବୋଲି ତ ଭାଇ ଦୁକାନ ଏତ୍କି ଭିଡ଼। ଦେଖୁନ୍, 5500 ଇ କ୍ୱାଲିଟି ଶାଢ଼ୀ, ଫେର୍ ମାଛ ଧଡ଼ି। ଦେଖୁନ୍, ଏଟା ଗୁଟେ ଆସଲା। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ବି ଆସବା ଇନୁ। ପଦମ ଫୁଲ ଶାଢ଼ୀ ଏଟା କହେସନ୍। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ଏଟା ଆପଣଙ୍କୁ 6500 ଟଙ୍କାରେ ଆସବା। 6500ରେ ଦେଖୁନ୍, ଛଅ ଧଡ଼ି ବାଲା ଏକ ନମ୍ବର କ୍ୱାଲିଟି ବାଲା, ପୁରା କ୍ୱାଲିଟି। ଅଫିସିଆଲ କଲରରେ ଅଛେ। ଇ ଶାଢ଼ୀ ବହୁତ ମାନେ ମାଗିଛନ୍, ଫେର୍ ଥରେ ଆସିଛେ, ଦୁଇ ପିସ୍ ଆସିଛେ। ଯେନ୍ ମାନେ ବି ଅର୍ଡର କରିଥିଲେ, ଅର୍ଡର ଇହା ବି ତକ୍ ବି ମୁଇଁ ନାଇଁ ଜାନି ପାରବାର୍ ତେଲ୍, ବାକି ବହୁତଟେ ଅର୍ଡର ଥିଲା। ଦେଖୁନ୍, ଆସି ଯାଇଛେ। ଯେନ୍ ମାନେ ବି ଦେଖୁଛନ୍ ଭିଡିଓ, ଯାହାର ଦରକାର ଅଛେ, ମାନେ ସ୍କ୍ରିନଶଟ ମାରି କରି ଡାଇରେକ୍ଟ ପଠଉନ୍। ସାଙ୍ଗେ ସାଙ୍ଗେ ଯେ ପଠାବେ, ସେ ହିଁ ପାଇପାରବେ। ବେସ୍, ହେଇଟା ଦେଖୁନ୍, ବ୍ଲାଉଜ ବି ଆସବା, ମାତ୍ର 4300 ଟଙ୍କା ନୁ ଆସୁଛେ, ହେଲା। 4300 ଟଙ୍କା ଦେଖୁନ୍, ଏକ ନମ୍ବର କ୍ୱାଲିଟିର। ଏକ ନମ୍ବର କ୍ୱାଲିଟି ବାଲା ଦେଖୁନ୍। ଡବଲ ଧଡ଼ି। ଏଟା ଗୁଟେ ଆସଲା ଦେଖୁନ୍। ପୁରା ସାଇନିଂ ପ୍ୟାଟର୍ନ, ସାଇନିଂ କଲରରେ ଅଛେ। ପୁରା କ୍ୱାଲିଟି ଲାଗ୍ବା ଏଟା ବି। ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲ ପୁରା ଅଲଗା ଟାଇପର ଆଞ୍ଚଲ ହେ। ମୁଇଁ ଦେଖି ନେମା, ରୁହୁନ୍। ତାର ବଡି ଦେଖୁନ୍। ଏତାର ଆଞ୍ଚଲ ଦେଖୁନ୍, ପୁରା ଅଲଗା ପ୍ୟାଟର୍ନର ଆଞ୍ଚଲଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଅଲଗା ପ୍ୟାଟର୍ନ ପୁରା ଆଞ୍ଚଲ ଥାଇକରି ପୁରା ଝୁଣ୍ଟି କାଟଲା ଲେଖା ଆଞ୍ଚଲ ଦେଖୁନ୍। ଏଟା ଆପଣଙ୍କୁ 5300 ଟଙ୍କା ନୁ ଆସୁଛେ, ହେଲା। ଏଡ଼କି ବଡ଼ କାମ ହେଇକରି ବି 5300। 5300 ଟଙ୍କା। ଦେଖୁନ୍। ପୁରା ଆମେ ହେଭି ହେଭି ଆର୍ ଟିକେ କଷ୍ଟଲି ଆଡ଼କେ ଯାଉଁ, ହେଲା। କଷ୍ଟଲି ଆଡ଼େ, ଆର୍ ଟିକେ ପ୍ରିମିୟମ କ୍ୱାଲିଟିର ଆସିଗଲା ଏଇନା। ପୁରା କ୍ୱାଲିଟି ବାଲା ଏଇଟା। କ୍ୱାଲିଟି ବାଲା ଡବଲ ଧଡ଼ି, ଆମକୁ ଏଟା ମାନଟା ମାନେ ଏଟା କ୍ୱାଲିଟି ବାଲା ଇତିର୍ କଷ୍ଟଲି ମାନେ ଦେଖୁନ୍, କଲର ଫଲର ଆପଣ କଥା ଟିପବାର ତକ୍ ଇତାର କଲରର ଗ୍ୟାରେଣ୍ଟି ଦେମି। ପୁରା ଏତ୍କି ଗ୍ୟାରେଣ୍ଟି। ପୁରା ହେତ୍କି ଗ୍ୟାରେଣ୍ଟି ହେ, ଲମ୍ବା ଚଉଡ଼ା ଆପଣ ଏକ ମୁଜା ନେବେ। ଏହା ଯାହା ବି ଶାଢ଼ୀ ଦେଖେମି ସବୁ ହେଇ କଷ୍ଟଲି ବାଲା କଥା ସିଲବାର ତକ୍ ପୁରା ମାନେ ଟିପବାର ତକ୍ ଆପଣଙ୍କୁ ପୁରା ଫୁଲ ଗ୍ୟାରେଣ୍ଟି ରହେବା। ଯାହା ରେତି ରେତି କାଚ ଯେତ୍କି ପୁରା ଏହା ଦିଶୁଛେ, ଆପଣ 10 ବରଷ 20 ବରଷ ବି ୟୁଜ କରୁନ୍, ପୁରା ହେଇ କଲର ହିଁ ରହେବା। ଇଟା ଦାମ କେତେ କହିଲେ? ମାତ୍ର 6200 ଟଙ୍କା ହେଲା। 6200ର ଡବଲ ବର୍ଡର ଦେଖୁନ୍, ସବୁଥିରୁ ଏକ ନମ୍ବର ଶାଢ଼ୀ ଇଟା। ଦେଖୁନ୍, ଏଇଟା କଲରର ଗ୍ୟାରେଣ୍ଟି ପୁରା। ତାର କଲର ମାନେ ଦେଖୁନ୍, ବହୁତ ଭେରାଇଟି ମାନେ ଆସବା, ହେଇ 6200। 6200 ଟଙ୍କା। ଏଇଟା ଗୋଟେ ଦେଖୁନ୍ ଆସବା 6200ରେ। ଦେଖୁନ୍, ଏକ ସେ ଏକ ଭେରାଇଟି ମାନେ ଆସବା। ଏଟା ସବୁ ଫାଇନ୍ କ୍ୱାଲିଟି, 6200 ଲେଖା। ଏକ ସେ ଏକ ଭେରାଇଟି ମାନେ। ଡବଲ ବର୍ଡର ଦେଖୁନ୍, ସବସେ ଏକ ନମ୍ବର କ୍ୱାଲିଟିର, କେତେ ଫିନିସିଂ ଅଛେ ଆପଣମାନେ ଦେଖିଲେ ଜାନି ପାରବେ। ଦେଖୁନ୍, କେନ୍ତା ଲାଗ୍ବା ଦେଖୁନ୍। ବଡି ଦେଖୁନ୍, ଏକ ନମ୍ବର ଅଛେ। ଦେଖୁନ୍। ଏଟା ବି ଆପଣଙ୍କୁ ହେଇ 6200ରେ ହିଁ ଆସବା, ହେଲା। 6200ରେ ମିଳିଯିବା। 6200ର ଭେରାଇଟି ମାନେ ବହୁତଟେ ଅଛେ। କଲର ଫଲର ପୁରା 20 ବରଷ, 30 ବରଷ ତକ୍ ଯେ ବି ୟୁଜ କରୁ କି ନା, ପୁରା କଲର ଯେନ୍ତା ଅଛେ, ଇହା ଦିଶୁଛେ ପୁରା ଏତ୍କି ହିଁ ରହେବା। ଆଉ ବଡି ଦେଖୁନ୍। 6200, ପୁରା ହେଭି କଷ୍ଟଲି ବାଲା। ଏଟା ଗୋଟେ ଦେଖୁନ୍ ଆସବା, ରାମା ଗ୍ରୀନରେ ବ୍ଲାକ୍। ପୁରା ବହୁତ ମାନେ ଗର୍ଜିୟସ୍ କଲର କମ୍ବିନେସନ୍ ହେ। ବଢ଼ିଆ ଲାଗ୍ବା। ଆଚ୍ଛା, ଆଉ ବଡିରେ ଦେଖୁନ୍ କେତେ ବଢ଼ିଆ। 6200 ହେଲା। 6200 ତାର ଟଙ୍କା। ଗୋଟେ ଏଇଟା କଲର ଅପସନରେ ଆସବା ଦେଖୁନ୍। 6200 ହେଲା। 6200 ଟଙ୍କା। ଏଟା ଗୋଟେ ଦେଖୁନ୍ ଆସବା। ଏଟା ବି ହେଇ 6200ରେ ଆସବା। ଯେନ୍ଟା ମାନଟା ମାନେ ଟିକେ ଟିକେ ଦେଖା ହଉଛେ, ଏଟା ସ୍କ୍ରିନଶଟ ମାରିବେଲେ ତାର ଫୁଲ୍ ଫଟୋ ବି ମିଳିଯିବା ହେଲା। ଫୁଲ୍ ଫଟୋଟା ଦିଆ ହେଇଯିବା ଦେଖୁନ୍। ଦେଖୁନ୍, ଏଟା ଗୋଟେ ଆସଲା, ଏଟା ଗୋଟେ ଦେଖୁନ୍ ନୂଆ ପ୍ୟାଟର୍ନ ଟିଏ। ତାର ୟେଲୋ କଲର ଦେଖିଥିଲେ, ଇଥର ଏଟା ନୂଆ କଲର ପିଙ୍କରେ ଆସିଛେ ହେଲା। ଆଁଚଲ ଦେଖୁନ୍, କେନ୍ତା ବଢ଼ିଆ ଆଁଚଲ ଦେଖୁନ୍। ଆର୍ ବଡିରେ ଦେଖୁନ୍। ପୁରା କ୍ୱାଲିଟି ବାଲା। ଏଟା ବି ଆପଣଙ୍କୁ ହେ 6000 ଟଙ୍କାରେ ହିଁ ଆସୁଛେ ହେଲା। 6000 ଟଙ୍କା ଏଟା ଦେଖୁନ୍। 6000 ଟଙ୍କା ଦେଖୁନ୍। ଭାଇ ଟିକେ ଆମେ ଛଅ ଧଡ଼ି ଦେଖୁନ୍। ଗର୍ଜିୟସ୍ ପ୍ୟାଟର୍ନ ମାନେ କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ପୁରା ହେଭି କଷ୍ଟଲି। ଆଚ୍ଛା। ଆଉ ବଡିରେ ଦେଖୁନ୍। ପୁରା କ୍ୱାଲିଟି ବାଲା। ଆଉ ଇନୁ ପୁରା ସୀସା ଗାର କାଟଲା ଲେଖେ ପୁରା ଦେଖୁନ୍ କାମ ହେଇଛେ ଦେଖୁନ୍। ସୀସା ଗାର କାଟଲେ ବି ଏତ୍କି ଫିନିସିଂ ନା ପାର। ଏତ୍କି ଫିନିସିଂ ନାଇଁ ହୁଏ ଦେଖୁନ୍। ପୁରା ହେଭି କ୍ୱାଲିଟି ହେ, କଷ୍ଟଲି, ପୁରା କଲର ଫଲର ଲମ୍ବା ଚଉଡ଼ାର ଏକ ମୁଜା ନେବେ ଇ ଶାଢ଼ୀ ମାନେ, ହେଲା? ଇଟାର ଦାମ କାଣା ଆସବା? ମାତ୍ର 7500 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ମାତ୍ର 7500 ପିନ୍ଧିଥିବେ ବେଲେ, ବାହାରୁଥିବେ ବେଲେ, ପଚରଉଥିବେ କେନ। ପଚରଉଥିବେ, ହେଟା ମାନଟା ମାନେ ଏତ୍କି କଷ୍ଟଲି ବାଲା ଶାଢ଼ୀ, ମାନେ ଯିଏ ତ, ମାନେ ବର୍ଷେ ତକ୍ ଯଦି ଆପଣ ୟୁଜ୍ କରବେ, ହଁ। ତାର ବାଦ ହିଁ ପିନ୍ଧି କରି ବାହାରଲେ ବି ହେଇ ନୂଆ ଶାଢ଼ୀ ହିଁ କହେବେ। ହେନ୍ତା ଦିଶୁଥିବା ଦେଖୁନ୍। ଆଉ ଯେ ପଚରାଲେ ତ 11-12 ହଜାର ଟଙ୍କା ଶାଢ଼ୀ ବଲବା ଯେନ୍ତା ଦିଶୁଛେ। ହେଇଟା ମାନଟା ହିଁ କହେବେ, ମାନେ ଏତ୍କି କଷ୍ଟଲି ଶାଢ଼ୀ ତ ଏତ୍କି କମ୍ ରେଟ୍‌ରେ ହିଁ ନାଇଁ ଆସେ ନା ହେଟା। ଦେଖୁନ୍, ସୁଜିତ ମେହେର ଭାଇ ଦୁକାନ ଇଟା ଗୁଟେ ତାକର ଖାସିୟତ, ପୁରା ଶସ୍ତାରେ ମିଲି ଯାସି। ଦେଖୁନ୍, କେନ୍ତା କାମ ଦେଖୁନ୍। ଇଟା ଇ ଶାଢ଼ୀ ମାନେ ଯେ ପିନ୍ଧବାର ଦେଖି ନେବା କି ନାଇଁ, 10-11 ହଜାର ଟଙ୍କାର ଶାଢ଼ୀର ଆଞ୍ଚଲ ହିଁ ହେ, ହେତ୍କି ରେଟ୍ ହିଁ ଭାବବେ। ନା ତ ଇଟା ଦେଖଲା ବେଲେ 7500 ଟଙ୍କା ମାତ୍ର। ମାତ୍ର? 7500 ଟଙ୍କା। ଦେଖୁନ୍, 7500ରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ତାରପରେ ଦେଖୁନ୍। ଇଟା ବି ଆସବା ମୟୂର ଦେଖୁନ୍। ତାର ବି ଭେରାଇଟି ମାନେ ବହୁତଟେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା ହେଭି ହେଭି, ପୁରା କ୍ୱାଲିଟି ବାଲା ଜିନିଷ ମାନେ ଦେଖୁନ୍, ପୁରା ସୀସା ଗାର କାଟଲା ଲେଖେ ସବୁ ପୁରା। ଏଇଟା ବି ଦେଖୁନ୍ ଆସବା। ଏଟାର ଦାମ କେତେ କହିଲେ କି? ଛଅ ଧଡ଼ି? 7.5 ବାଲା। ସବୁ 7500 ବାଲା। 7.5 ବାଲା ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍ ଆସବା 7.5। 7.5। ସବୁ 7.5 ବାଲା ହେଲା। ପୁରା ହାଇ କ୍ୱାଲିଟିର ଶାଢ଼ୀ ମାନେ, ତାର କଲର ଅପସନ୍ ମାନେ ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା ଆପଣ ଅର୍ଡର କରୁନ୍। କେନା ଦେଖମା ଭାଇ? ଇହାଦେ ଆମେ ଟିକେ ପୁରା ମାନେ ଷ୍ଟାଣ୍ଡାର୍ଡ କ୍ୱାଲିଟି, ହେଭି ହେଭି ଆଉ ଗର୍ଜିୟସ୍ ପ୍ୟାଟର୍ନ। ପୁରା ଗର୍ଜିୟସ୍ ଲକ୍ଜରିୟସ୍ ପ୍ୟାଟର୍ନ ମାନେ ଇହାଦେ ସବୁ ଦେଖମା। ଏଇଟା ମାନଟା ଦେଖମା। ଦେଖୁନ୍, ସିଙ୍ଗଲ ବର୍ଡର। ଦେଖୁନ୍ ପୁରା କେତେ ଫିନିସିଂ ବାଲା ହେ। A1 quality ଯେନ୍ ଶାଢ଼ୀ ଯେନ୍ଟା ବୋଲସନ୍। କ୍ୱାଲିଟି ମାନେ ଦେଖୁନ୍। ଏଟା ଦେଖୁନ୍, ଏଟା ଇହାଦେ ଏକ ସେ ଏକ ପ୍ୟାଟର୍ନ ମାନେ ବାହାରବା ସବୁ। ଦେଖୁନ୍ ଖାଲି। କେତେ ବଢ଼ିଆ ପୁରା ସପ୍ଟା ଡିଜାଇନ ଥାଇକି ଦେଖୁନ୍। ଦେଖୁନ୍ କେନ୍ତା ବଢ଼ିଆ ଫିନିସିଂ ୱାର୍କ ବାଲା। ଏଇଟା ଆପଣଙ୍କୁ 6500 ନୁ ଆସବା ହେଲା। 6500 ଟଙ୍କାରେ। ପୁରା ହେଭି କ୍ୱାଲିଟି ବାଲା, ଷ୍ଟାଣ୍ଡାର୍ଡ ବାଲା ଆସବା। ଦେଖୁନ୍। ମାତ୍ର 6500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଇ ଶାଢ଼ୀ କିହେ ନା ଦେଖେଇଦେବେ ଆମର ରେମଣ୍ଡା ଗାଁନୁ। ଦେଖୁନ୍, ପହଲା ଥର ତାର ମେ। ପହଲା ଥର। ଏଇ ତାର କାମ ମୁଇଁ ଦେଖାମି। ଦେଖୁନ୍, କଲସ୍। ତାର ଦେଖୁନ୍, ବ୍ଲାଉଜ ୱାର୍କ ବି ଆସବା। ୱାର୍କ। ୱାର୍କ ଦେଖୁନ୍ କେନ୍ତା। ହେଭି କ୍ୱାଲିଟିର ଶାଢ଼ୀ ଦେଖୁନ୍, ପିନ୍ଧିଥିବେ ବେଲେ ପୁରା 10 ଇଞ୍ଚି ବାଲା ବର୍ଡର ବି ଆସବା। ଆଉ ଉପରେ ବି କେନ୍ତା 10 ଇଞ୍ଚି ବାଲା ବର୍ଡର ବି। ପ୍ରିମିୟମ କ୍ୱାଲିଟି ଶାଢ଼ୀ। ପୁରା ପ୍ରିମିୟମ ଆଉ ଲେଟେଷ୍ଟ ହେ। ଯେ ବି ପିନ୍ଧିବେ, ପହଲା ପିନ୍ଧିବେ କେ? ପୁରା ଫାଷ୍ଟ ହିଁ ହେ ଏଇଟା। ଦେଖୁନ୍, ଏଟା ଦାମ କାଣା ଆସବା? ମାତ୍ର 8800 ଟଙ୍କା ନୁ ଆସବା, ହେଲା? 8800 ଟଙ୍କାରେ ଦେଖୁନ୍। ପୁରା ହେଭି କ୍ୱାଲିଟି ବାଲା। ହେଭି କ୍ୱାଲିଟିର ଶାଢ଼ୀ ଆପଣମାନେ ନେଇପାରବେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍ ଆସବା। ଏଇଟା ଆମର ଅସ୍ପିନି ହେ, ନାମୀ ଦାମୀ ହେ। ତ କେତେ ବଢ଼ିଆ ଲାଗୁଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଫୁଲ ବଡି ଦେଖୁନ୍। ଦେଖୁନ୍ କେନ୍ତା ବଢ଼ିଆ ଶାଢ଼ୀ ହେ, ପୁରା କଲରଫୁଲ ଡିଜାଇନ ଅଛେ। ଏକ ନମ୍ବର ଅଛେ। ଏଟା ଦାମ କାଣା ଆସବା? ଏଇଟା ଆପଣଙ୍କୁ 5800ରେ ହିଁ ଆସବା। 5800 ଟଙ୍କା ଦେଖୁନ୍, ଏକ ନମ୍ବର କ୍ୱାଲିଟିର ଅସ୍ପିନି ବ୍ଲାକ୍ କଲର, ଆଉ କେନ୍ତା କଲରଫୁଲ ଦିଶୁଛେ ଦେଖୁନ୍, ବହୁତ ଫେମସ ଡିଜାଇନ ଏଟା। ଇହାଦେ ଆସଲା 1,08,000 ମାଛର ଶାଢ଼ୀ ଦେଖୁନ୍। 1,08,000 ମାଛ। ଏଟା 1,08,000 ମାଛ। ଗୁଡ ଗୁଡ କରି 1,08,000 ବାହାରବେ କେ? ପୁରା ବାହାରବେ। ଦେଖୁନ୍। ଯେହେତୁ ୱେଭର କହିଛେ ମାନେ 1,08,000 ହେ, ତ ବାହାରବା। ଅତକା ପଚରବେ କମ ନାଇଁ। ଦେଖୁନ୍, ବ୍ଲାଉଜ ୱାର୍କ ବି ଆସବା। ପୁରା ହେଭି କ୍ୱାଲିଟି। 1,08,000ଟା ମାଛର କାମ ହେଇଛେ ଦେଖୁନ୍। ଦେଖୁନ୍, ଆଉ ତାର ବଡିରେ ଦେଖୁନ୍ କେତେ ବଡ ମାଛଟେ ପଡ଼ିଛେ, ତାର ନୁ ତ ଛୋଟ ଛୋଟ ମାଛ ମାନେ ପଡ଼ିଛେ ଦେଖୁନ୍। ଆମର ବଡବନ୍ଧ ସବୁ ମାଛ ଅଛନ୍ କେଁ? ସବୁ ମାଛ ଇନୁ ଅଛନ୍ ଦେଖୁନ୍। 1,08,000ଟା ମାଛ ଦେଖୁନ୍, ଏଠି 1,08,000 ମାଛ ପୁରା। କାମ କରାହେଇଛେ, ପାଖେ ଦେଖବେ ବେଲେ ଜାନି ପକାବେ କେନ୍ କେନ୍ ଛୋଟ ମାଛ କେନ୍ତା କାମ ହେଇଛେ ଦେଖୁନ୍, କେନ୍ତା ବାନ୍ଧ। ପୁରା ହେଭି ଆଉ ଗର୍ଜିୟସ୍ କଲେକ୍ସନ ଗୁଟେ ହେଲା। ପୁରା ପ୍ରିମିୟମ କ୍ୱାଲିଟି କଲେକ୍ସନ। ଏଟାର ଦାମ କାଣା ଆସବା? ଏଟା ଆପଣଙ୍କୁ 7700 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ବାଲା ଫେର୍ ଆସୁଛେ। 7700ରେ? 7700, ଦେଖୁନ୍। ଦେଖୁନ୍, ଏତ୍କି ଶସ୍ତାରେ ଏନ୍ତା, ତାର ମାନେ ଏନ୍ତା କଲେକ୍ସନ ଆପଣ ମାନେ କାହିଁ ଖୋଜବେ ବେଲେ ବି ନା ପାନ୍। ଦେଖୁନ୍, 1,08,000 ମାଛ 7700ରେ ୱିଥ୍ ବ୍ଲାଉଜ ପିସ୍ ୱାର୍କ। ଏଟା ଗୁଟେ ଦେଖୁନ୍, ନବକୋଠି ଆସଲା। ଦେଖୁନ୍, କେନ୍ତା ବଢ଼ିଆ କଟନର ନବକୋଠି ଦେଖୁନ୍। ଏଟା ପୁରା ଅରିଜିନାଲ ବି ହେ। ରେୟାରେଷ୍ଟ ତାର ମାନେ କଟନର ଫେର୍ ନବକୋଠି ଏଟା। ପୁରା ନବକୋଠିର ଆଁଚଲ ବି ଆସବା ଦେଖୁନ୍। ପୁରା ଗର୍ଜିୟସ୍, ପୁରା ଲେଟେଷ୍ଟ ହେ, ହେଲା ଏଟା। ଆଉ ଫେର୍ ପାଟ ଧଡ଼ି ଅଛେ। ତାର ସାଙ୍ଗେ ବି ଏଟା ଦେଖୁନ୍ ବ୍ଲାଉଜ ବି ଆସବା। ବ୍ଲାଉଜ ବି ଆସବା। ଦେଖୁନ୍, ଏଟା ଆପଣଙ୍କୁ ମାତ୍ର 8000 ଟଙ୍କାରେ ଆସୁଛେ, ହେଲା। 8000 ଟଙ୍କାରେ? 8000 ଟଙ୍କାରେ ଦେଖୁନ୍, ପୁରା ମାନେ ଅରିଜିନାଲ ପୁରା କହେଲେ ବି ଚଲବା ଏଟା ପୁରା। ନବକୋଠି ଦେଖୁନ୍। ନବକୋଠିର ଅରିଜିନାଲ। ଯେନ୍ ପାଟରେ ଆସି ହେନ୍ତା ନବକୋଠି ହେନ ଏଟା? ବେସ୍, ଏଇଟା। ପାଟର ହିଁ ଅରିଜିନାଲ, ମାନେ ପାଟର ଅରିଜିନାଲ ଆସୁଛେ, ଇହାଦେ କଟନରେ ହିଁ ଆସୁଛେ। କଟନରେ ବି ଆସିଗଲା ନବକୋଠି ଦେଖୁନ୍। ତାର ଆଉ ଗୁଟେ ଏଇଟା କଲର ଅପସନ ଆସବା, ଆଉ ଏଇଟା ଦେଖୁନ୍ ମାଛ ଧଡ଼ିରେ ଆସବା। ଏତାର ଦେଖିନେମି ଆଉ ଗୁଟେ। ଦେଖୁନ୍, ଆଁଚଲ ଦେଖୁନ୍, କେନ୍ତା ବଢ଼ିଆ ଆସବା। ହେତାର ଆଁଚଲ ଅଲଗା ଥିଲା, ଏତାର ଆଁଚଲ ଅଲଗା ଆସବା। ଏଟା ଦେଖୁନ୍, ଏଟା ଗୁଟେ ଏକ୍ସଟ୍ରା ମାନେ ହେଇଛେ ବ୍ଲାଉଜ ୱାର୍କ। ବ୍ଲାଉଜରେ ୱାର୍କ ଅଛେ ଫେର୍। ୱାର୍କ ବାଲା ଦେଖୁନ୍। ବହୁତ ବଢ଼ିଆ ଅଛେ। କେନ୍ତା ବଢ଼ିଆ, ପୁରା ଲେଟେଷ୍ଟ ଏଇଟା। ଭାଇ, କଥା ଯେନ୍ କହେସନ୍, ପ୍ରତ୍ୟେକ ହପ୍ତା ପୁରା ସବୁ ପ୍ରତ୍ୟେକ ହପ୍ତା ଅଲ୍ ଟୋଟାଲି ଚେଞ୍ଜ ହେବା। ପୁରା ଏଟା ନା ହିଁ ପୁରା ଆପଣ ମାନେ ଲେଖି କରି ସୁଜିତ ମେହେର ଦୁକାନ 90-95% ପୁରା ଅଲ୍ ଟୋଟାଲି ଚେଞ୍ଜ ହେବା, ହେଲା। ପ୍ରତ୍ୟେକ ହପ୍ତା ସବୁ ନୂଆ ଡିଜାଇନ। ଆଜି ଯେନ୍ ଦେଖୁଛନ୍, ଆଏବାର ହପ୍ତା ଆଉ ଦେଖବାର୍ କେ ବି ନା ପା। ଆଏବାର ହପ୍ତା ତ ହେଟା ହୁଇ ନା ଥେ, ହେ ଶାଢ଼ୀ ହିଁ ନା ଥେ। ଦେଖୁନ୍, ଆଉଟ ଅଫ୍ ଷ୍ଟକ୍। ଆରେ ହପ୍ତା ଫେର୍ ନୂଆ କଲେକ୍ସନ ମାନେ ଆସବା। ଦେଖୁନ୍, ସେଥିର୍ଲାଗି ବୋଲେ ଆପଣ ମାନେ ସବୁବେଲେ ଅପଡେଟ୍ ରହବାର୍ ଲାଗି ଚାହୁଁଛନ୍ ବୋଲେ ତାକର ଭିଡିଓ ପ୍ରତ୍ୟେକ ଶନିବାର ସକାଲର 10 ବଜେ ଆପଣ ଫେସବୁକ୍ ଆଉ ୟୁଟ୍ୟୁବରେ ଦେଖବେ। ଆଉ ବହୁତ ଲୋକ ଆମର ଭିଡ଼ିଓକେ ଦେଖୁଛନ୍, ହେଲେ ପେଜ୍କେ ଫଲୋ ନାଇଁ କରବା। ଯେନ୍ମାନେ ଫେସବୁକ୍ ଦେଖୁଛନ୍, ପେଜ୍କେ ଫଲୋ କରୁନ୍, ଆଉ ୟୁଟ୍ୟୁବରେ ଯେନ୍ମାନେ ଦେଖୁଛନ୍, ସବସ୍କ୍ରାଇବ୍ କରିଦଉନ୍। ଆଉ ସବସ୍କ୍ରାଇବ୍ ନାଇଁ କରବାର ବହୁତ ଲୋକ ଦେଖୁଛନ୍, ସେ 73,000 ନୁ ଆଉ ଆଗକେ ବଢ଼ି ବି ନାଇଁ ପାରବାର, ସେଥିଲାଗି କହୁଛନ୍ ଆପଣମାନେ ସବସ୍କ୍ରାଇବ୍ କରୁନ୍। ତାରପରେ ଦେଖମା ଭାଇ। ଏଇଟା ଆପଣଙ୍କୁ 8300 ଟଙ୍କା ନୁ ଆସବା। ଏଇଟା ପ୍ରାଇସ୍ କେତେ କହିଲେ? 8300 ନୁ ବ୍ଲାଉଜ ପିସ୍ ୱାର୍କ ବାଲା ମାଛ ଧଡ଼ି ଅରିଜିନାଲ ଦେଖୁନ୍, ନବକୋଠି। ନବକୋଠି ଶାଢ଼ୀ ଦେଖୁନ୍। ଆଉ ଏକ୍ସକ୍ଲୁସିଭ ଆମର ସୁଜିତ ମେହେର ଭାଇଙ୍କର କଣ୍ଟେଣ୍ଟ ଅଛି ଶନିବାର ଦିନ। ଆଉ ତାଙ୍କର ଭିଡ଼ିଓ କାହିଁ ଦେଖବାର କେ ବି ନା ପାନ୍। ଏଇଟା ଗୋଟେ ଦେଖୁନ୍, ଟ୍ରିପଲ ସପ୍ଟା ସିଙ୍ଗଲ ବର୍ଡରରେ ଆସବା ଦେଖୁନ୍। ଏଇଟା ହେଲା ଆଁଚଲ। ବଢ଼ିଆ ଲାଗବା। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। ବଢ଼ିଆ ଲାଗବା। ଟ୍ରିପଲ ସପ୍ଟା ପୁରା ଲାଇଟ୍ ଲାଗଲା ଭାଇ, ଶାଢ଼ୀ ମାନେ ଚମକୁଛେ। ପୁରା ଚମକୁଛେ ଏଇଟା ମାନେ ଦେଖୁନ୍, ମାତ୍ର 7500 ନୁ ଆସବା ହେଲା। କେତେ ବଢ଼ିଆ ଶାଢ଼ୀ ଦେଖୁନ୍। 7500 ନୁ ମାଛ ଧଡ଼ି ଟ୍ରିପଲ ସପ୍ଟା ଦେଖୁନ୍। ମାଛ ଧଡ଼ି ଟ୍ରିପଲ ସପ୍ଟା ଫେର୍ ଦେଖୁନ୍, 7500 ଟଙ୍କା ଭାଇ, କ୍ୱାଲିଟି ବେଲେ ମାନବାର ପଡ଼ବା ଯେନ୍ କ୍ୱାଲିଟି। ଦେଖୁନ୍, ଟ୍ରିପଲ ସପ୍ଟା, ଏଟା ଟ୍ରିପଲ ସପ୍ଟା ସିଙ୍ଗଲ ବର୍ଡରରେ ଅଛେ, ଏଟା ଟ୍ରିପଲ ସପ୍ଟା ମାନେ ବର୍ଡର ଭିତରେ ଅଛେ ଏଇଟା ଦେଖୁନ୍। ଏଇଟା ଜନେ ଭାଇ ଗାଡ଼ିଟେ ରିଜର୍ଭ କରିକରି ଆଇବା ବେଲେ ବି ତାକେ ପୁଷାବା, ତାର ମାନେ ଧୁରିଆ। ବିଲକୁଲ ପୁଷାବା, ତାର ତ ମାନେ ଖର୍ଚ୍ଚା ବି ବାହାରି ପଡ଼ବା। ଢାବା ଢବି ଯେନ୍ ବି ଖାଇବା କି ନା, ରେଷ୍ଟୁରାଣ୍ଟ ଫେଷ୍ଟୁରାଣ୍ଟ ଗଲେ ବି ଯେତ୍କି ବିଲ୍ ବି ହେବା କି ନା, ହେନର ଖର୍ଚ୍ଚା ସବୁ ଇନୁ ହିଁ ବାହାରି। ଇନୁ ହିଁ ବାହାରି ଯାଏ, ଏତ୍କି ଶସ୍ତାରେ। ପୁରା ଏତ୍କି ଶସ୍ତା ନୁ ମିଲଲେ ତ ଫେର୍ ଏଇଟା ଦେଖୁନ୍। ହଁ। ଏଇଟା ବି ଆପଣଙ୍କୁ 8400 ଟଙ୍କା ଆସୁଛେ, ହେଲା, 8400। ଟ୍ରିପଲ ସପ୍ଟା। ଆଉ ଭିଡ଼ିଓ ଦେଖଲା ମାତ୍ରକେ ଆଉ ଗୁଟେ ଭାଇ ସୁଜିତ ନୁ କମ୍ପ୍ଲେନ୍ ରହିସି, ଯେନ୍ ମାନେ କହେସନ୍, ଆଉ ଆସୁ ସେ ଡିଜାଇନ ନା ଥାନ୍ ବୋଲି, ଭିଡ଼ିଓ ଦେଖଲା ମାତ୍ରକେ ଆପଣ ଶନିବାର ଦିନ ଭିଡ଼ିଓ ଦେଖୁଛନ୍, ରବିବାର ଦିନ ଯାକ ବେଲବୁଡ଼ା ଯାକ ଷ୍ଟକ୍ ପୁରା ସବୁ ଖାଲି ହେଇଯାଇଥିସି ଦିନ। ସେଥିଲାଗି ବୋଲି ଆପଣ ଯେନ୍ ମାନେ ବି ଆସୁଛନ୍ ଶନିବାର ଦିନ ତକ୍ ଭିଡ଼ିଓ ମାନେ ଦେଖୁଛନ୍ ସେନେ, ଆପଣ ମଙ୍ଗଳବାର ଦିନ ତକ୍ ମାନେ ପଲେଇ ଆସଲେ ବି କି ନାଇଁ, କଲେକ୍ସନ ମାନେ ଥିସି। ହଁ। ବାକି ତାର୍ ନୁ ଯଦି ଆଉ ଲେଟ୍ କରିବେଲେ ତ ନାଇଁ ଆସେ। ଆମର କାହେଁ ଲାଗି କହିଲେ ମଙ୍ଗଳବାର ଦିନ ତକ୍ ଲାଷ୍ଟ ହେ, ମଙ୍ଗଳବାର ଦିନ ଫେର୍ ନୂଆ କଲେକ୍ସନ। ଫେର୍ ନୂଆ ଷ୍ଟକ୍ ଆସିଯିବା। ଆଜିକା ବହୁତ କଥା କହୁଛୁ ଆମେ, କାଁ କରି ବେଲେ ଇନଫରମେସନ ବି ଜାନିଥିବାର କଥା। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ପାର୍ଟିକୁଲାର ଯଦି ଆପଣ ଯେନ୍ ଡିଜାଇନ, ଇ ଗୁଟେ ଡିଜାଇନ ଘିନବାର ଲାଗି ଆଉଛନ୍, କଲ୍ କରିକି ଆସବେ, ଫଟୋ ପଠେଇକରି ଇ ଡିଜାଇନଟା ଷ୍ଟକ୍ ଅଛେ କି ନା ବୋଲି ବେଲେ, ତ ଆପଣଙ୍କୁ ଅସୁବିଧା ନା ହୁଏ, ଆସିକରି ଆପଣ ଘୁଚି। ଏଇଟା ଆପଣଙ୍କୁ ଡବଲ ସପ୍ଟା ମାତ୍ର 6500 ନୁ ଆସବା, ହେଲା। 6500 ଦେଖୁନ୍ ଡବଲ ସପ୍ଟା ଶାଢ଼ୀ। ଏଇଟା ଗୋଟେ ଦେଖୁନ୍ ଷ୍ଟାର ସପ୍ଟା ଆସଲା, ଷ୍ଟାର ସପ୍ଟା ସାଙ୍ଗେ ଉପରେ ଦେଖୁନ୍ ଟିକଲି ସପ୍ଟା। ପୁରା କ୍ୱାଲିଟି ବାଲା, ହେଭି କ୍ୱାଲିଟି ଏଟା ବି। ବଢ଼ିଆ ଲାଗୁଛେ। ସବୁ ୟୁନିକ୍ ୟୁନିକ୍ ପ୍ୟାଟର୍ନ ମାନେ, ହେଲା। ଏଇଟା 9000 ଡେଗି ଯିବା ବେଲେ ଷ୍ଟାର ସପ୍ଟା। ନୁହେଁ ସେଇଟା ଦେଖୁନ୍। କେତେ ଆସବା ସେ? ଷ୍ଟାର ସପ୍ଟା ମାତ୍ର ଆପଣଙ୍କୁ 7800 ରେ ଆସବା। 7800 ରେ ଷ୍ଟାର ସପ୍ଟା ଫେର୍। 800 ନୁ ଷ୍ଟାର ସପ୍ଟା ପ୍ଲସ୍ ଟିକଲି ସପ୍ଟା ଦେଖୁନ୍। ଟିକଲି ସପ୍ଟା ଫେର୍ ଦେଖୁନ୍, ଏତ୍କି ଶସ୍ତା ଦେଖୁନ୍, ଆପଣ ମାନେ ଘିନବା, ଜଣେ ତ ଭାଇ ନେଇକରି ବିକଲେ ବି ଚଲବା ଯେତ୍କି ଶସ୍ତା। ଅଚିନ୍ତା, ବିଲକୁଲ ନେଇକରି ବିକୁଛନ୍, ମୋର୍ ନୁ ନଉଛନ୍। ଆପଣ ପ୍ରାୟ ଟିଟଲାଗଡ଼ ହେ, ମାନେ ହେ ସାଇଡ୍ ରେ ବହୁତ ମାନେ ସେଲିଂ ଚାଲୁଛେ। ସେଲିଂ ଚାଲିଛେ। ସେଲିଂ ଚାଲିଛେ। ହୋଲସେଲ ରେଟ୍ ରେ ଦେଖି, ଦେଖୁନ୍ ନେଇକରି ଆପଣ ମାନେ ସେଲିଂ ବି କରିପାରବେ ଏଟାକୁ। ଦେଖୁନ୍, ଏଟା ଗୋଟେ ବି ଦେଖୁନ୍, କେନ୍ତା ବଢ଼ିଆ। ଏଟା ଆପଣଙ୍କୁ 6700 ରେ ଆସବା। ଦେଖୁନ୍, ମାଛ ଧଡ଼ିରେ ଆସବା, ହେଲା? ମାଛ ଧଡ଼ିରେ ଦେଖୁନ୍। ଏଟା ଗୋଟେ ଦେଖୁନ୍, ସ୍କାଏ କଲର ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଗୋଟେ ପାଟ ପିନ୍ଧଲା ସାଙ୍ଗେ ଲାଗବା। କଲର ଦେଖୁନ୍, ଇ କଲର ଆପଣ କଟନ ଶାଢ଼ୀ ଦେଖବାର୍ କେ ବି ନା ପାନ୍ କାଇଁ। ନାଇଁ, ଦେଖିଦେବି କଲର ରେ ଦେଖୁନ୍। ପୁରା ପାଟ କେ ବୋଲବେ ଦେଖୁନ୍, ଏକ ନମ୍ବର ଅଛି। ଆସବା ଦେଖୁନ୍। ପୁରା କମ୍ବିନେସନ ରେ ସେ ଫିନିସିଂ କାମ ଆଉ ଧଡ଼ି ବି ମାନେ ଦେଖୁନ୍, ପୁରା ଫିନିସିଂ ୱାର୍କ ରେ ଆସବା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଫିନିସିଂ। ଏଟା ଆପଣଙ୍କୁ 7800 ଟଙ୍କା ନୁ ଆସବା, ହେଲା? 7800 ରେ ଦେଖୁନ୍, ସେ କମ୍ପ୍ୟୁଟର ରେ ଯେନ୍ କଲର ନାଇଁ ବନାସନ୍, ତିନ୍ ଚାରଟା କଲର ମିଶେଇ। ଏଇଟା ହିଁ ମାନେ ଗୋଟେ ପାଟର କଲର ଯେନ୍ଟା ଆସି, ଏଟା କଟନ ରେ ଏଟା ଫାର୍ଷ୍ଟ ଟାଇମ୍ ଆସି। ଦେଖୁନ୍, କେତେ ବଢ଼ିଆ। Copper sulphate. Copper sulphate colour ଏକ ନମ୍ବର ଦିଶୁଛେ ଭାଇ। କପର ସଲଫେଟ ନୁ ବି ଟିକେ ଅଲଗା ଲାଗୁଛେ ଏଟା। ଦେଖୁନ୍, ଏଟା ଗୋଟେ ଦେଖୁନ୍ ଆସଲା। ଡବଲ ଲହରିଆ ସପ୍ଟା। ଡବଲ ଲହରୀ ସପ୍ଟା, 3D body ରେ। ବେବି ପିଙ୍କ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆଜି କଥା ବେଶୀ ହେବାର ଲାଗୁଛେ, ଯେନ୍ ଶାଢ଼ୀ ମାନେ ଦେଖଉଛନ୍ ଭାଇ। ଦ ବ୍ଲାଉଜ ୱାର୍କ ବି ଆସବା, ହେଲା? ବ୍ଲାଉଜ ପିସ୍ ୱାର୍କ ଫେର୍ ଆସବା। ଦେଖୁନ୍, ଏଟା ଆପଣଙ୍କୁ 8500 ଟଙ୍କା ନୁ ଆସବା। ଦେଖୁନ୍, 8500 ରେ ଦେଖୁନ୍, ହେଭି କ୍ୱାଲିଟି ଶାଢ଼ୀ। ଦେଖୁନ୍। ସବୁ କଲେକ୍ସନ ତ ଆମେ ଗୁଟେ ଭିଡ଼ିଓରେ କଭର ନାଇଁ କରିପାରୁ, ସେଥିଲାଗି ଆପଣ ମାନେ ନୂଆ ପ୍ୟାଟର୍ନ ଆସଲା, ସବୁ ନୂଆ ନୂଆ ପ୍ୟାଟର୍ନ ମାନେ ଇହାଦେ ଆତିଲ ଯିବା। ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଏଟା ଆଁଚଲ। ଆଉ ତାର ବଡି ଦେଖୁନ୍, ଡବଲ ସପ୍ଟା। କେନ୍ତା ବଢ଼ିଆ ଲାଗବା। ପାଟ ଧଡ଼ି। ଛୋଟ ସପ୍ଟା, ବଡ଼ ସପ୍ଟା ସବୁ ମିଶେଇ କରି ଆଜି ଦେଖାମା। ଯାହାକେ ଯେନ୍ ପସନ୍ଦ। ଏଟା ଆପଣଙ୍କୁ 6600 ଟଙ୍କା ନୁ ଆସୁଛେ, ହେଲା? 6600 ଟଙ୍କା ଦେଖୁନ୍, ସ୍କ୍ରିନଶଟ କରୁନ୍ ଆଉ ବୁକିଂ କରୁନ୍, ସ୍କ୍ରିନଶଟଟା ପଠେଇ କରି। ଦେଖୁନ୍, ଆଜି କେନ୍ ଟାଇପ୍ ର ଖାଲି ସପ୍ଟା ମାନେ ଦେଖବାର୍ କେ ମିଲବା, ଦେଖୁନ୍ ଖାଲି। ପୁରା ଅଡ୍ ପ୍ୟାଟର୍ନ ର ସପ୍ଟା ଦେଖୁନ୍ ଆସଲା। ଏନ୍ତା ବଢ଼ିଆ ଲାଗବା ଦେଖୁନ୍। ବହୁତ ବଢ଼ିଆ କଲର ଗୁଟେ ବି ହେ। ଏ ଦେଖୁନ୍, ଏଟା ତ ଗୁଟେ ମାନେ ଇ ସପ୍ଟା ହିଁ କିହେ ନା ଦେଖିଥିବେ ଇହାଦେ। ବହୁତ ବଢ଼ିଆ। ଅଡ୍ ପ୍ୟାଟର୍ନ ଟାଇପ୍ ର ସପ୍ଟା ହେ। ଗୁଟେ ଅଲଗ ଷ୍ଟାଇଲ ର ସପ୍ଟା। ପ୍ୟାଟର୍ନ ସପ୍ଟା ଦେଖୁନ୍। ଆଗ ଯେନ୍ ଭିଡ଼ିଓ ଗେମ୍ ର ଗୁଟେ ଆଉଥାଏ, ସେଦିନ ଗୁଟେ ବାହାରୁଥାଏ ନା, କେନ୍ତା ଦିଶୁଛେ। ବେସ୍, ଏଇଟା ଆପଣଙ୍କୁ 7800 ଟଙ୍କାରେ ଆସୁଛେ, ହେଲା? 7800 ଟଙ୍କାରେ। ସେ ଯେନ୍ କଲା ଭିଡ଼ିଓ ଗେମ୍ ହେଟା ଭାଇ। ଦେଖୁନ୍, ଏଇଟା ଗୁଟେ ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଏଇଟା ବି ଆପଣଙ୍କୁ ହେଇ 7800 ରେ ଆସବା, ହେଲା? 7800 ଟଙ୍କାରେ ଆସିଯିବା। ଏଇଟା ଗୁଟେ ଦେଖୁନ୍। କେନ୍ତା ବଢ଼ିଆ ଲାଗବା। ଆଁଚଲ, ବ୍ଲାଉଜ ବି ଆସବା। ଦେଖୁନ୍, କେନ୍ତା ବଢ଼ିଆ। ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ଆପଣଙ୍କୁ 6600 ଟଙ୍କା ନୁ ଆସୁଛେ, ହେଲା। ଡବଲ ଧଡ଼ି ସପ୍ତା ଥାଇକରି। 6600 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, 6600ରେ କେନ୍ କ୍ୱାଲିଟି, କେତେ ସଫା ଦିଶୁଛେ, କପଡ଼ା ବି ଏକ ନମ୍ବର ଅଛେ, 6600 ଟଙ୍କା। ଦେଖୁନ୍, ଆପଣ 6600 ଟଙ୍କା ମାତ୍ର ଲାଗ୍ବା, ହେଲା। ଚମକି ପଡ଼ବେ ଯେନ୍ ରେଟ୍‌ରେ ଯେନ୍ ଶାଢ଼ୀ ମାନେ ଦେସନ୍ ସୁଜିତ ଭାଇ। ଏଇଟା ଗୋଟେ ଦେଖୁନ୍, ଡବଲ ସପ୍ତା ଆସଲା। ବେବି ପିଙ୍କ କଲରରେ। ବେବି ପିଙ୍କରେ ରେଡ୍। ଆର୍ ତାର ମାଛ ବି ଦେଖୁନ୍। ଦେଖୁନ୍, ମାଛର ଆଁଚଲ ଆସବା। ଆଉ ବଡି ଦେଖୁନ୍, ପୁରା ସିଲ୍କ ବର୍ଡର, ଏକ ନମ୍ବର କ୍ୱାଲିଟିର ଶାଢ଼ୀ। ମାତ୍ର 7000 ଟଙ୍କାରେ ଆସବେ, ହେଲା। 7000 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟି, ପୁରା ଲାଇଟ୍ ଲାଗଲା ବାଇ ଦିଛେ ଶାଢ଼ୀ ମାନେ, ଯେନ୍ କ୍ୱାଲିଟି। ଏଟା ତାର ଆଉ ଗୋଟେ କଲର ଅପସନ ଆସବା। ଏଇ 7000 ଟଙ୍କା ଲାଗବା, ହେଲା। 7000 ଟଙ୍କା। ଏଟା ଗୋଟେ ଦେଖୁନ୍ ଆସଲା। ଟ୍ରିପଲ ସପ୍ତା। କେନ୍ତା କଲର ମାନେ ଦେଖୁନ୍ ନା, କେନ୍ତା ମାନେ ସପ୍ତାର କାମ ମାନେ ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଏଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଏକ ନମ୍ବର ଅଛେ। ପୁରା କ୍ୱାଲିଟି ବାଲା, ଏଟା ବି ଆପଣଙ୍କୁ 7500ରେ ଆସବା, ହେଲା। 7500 ଟଙ୍କାରେ ଆସିଯିବା। ଏଟା ଗୋଟେ ଦେଖୁନ୍, ଷ୍ଟାର ସପ୍ତା ଆସଲା। ଏଟା ଗୋଟେ ଅଲଗ ଷ୍ଟାଇଲର ଷ୍ଟାର ସପ୍ତା। ରେଡ୍ ଆଉ ଲାଇଟ୍ କଲର କମ୍ବିନେସନରେ ଅଛେ। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍। ଆର ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, ଏକ ନମ୍ବର ଅଛେ। ଷ୍ଟାର ସପ୍ତା ମାତ୍ର 7300 ଟଙ୍କା ନୁ ଆସବେ, ହେଲା। 7300ରେ ଷ୍ଟାର ସପ୍ତା। 7300 ନୁ ଷ୍ଟାର ସପ୍ତା ଆସବେ, ଦେଖୁନ୍। ଦେଖୁନ୍, ଆଉ ଶସ୍ତା, ଆଉ ଶସ୍ତା ଦେଖୁନ୍, କ୍ୱାଲିଟି ଦେଖୁନ୍ ଷ୍ଟାର ସପ୍ତାର। ଏଟା ଗୋଟେ ଦେଖୁନ୍ ଆସଲା, ସିଙ୍ଗଲ ବର୍ଡର। ପାନ ପତର ସପ୍ତା, ଏତାର ଗୋଟେ ୟୁନିକ୍ ସପ୍ତା ଫେର୍। ସପ୍ତା ସବୁ ୟୁନିକ୍ ୟୁନିକ୍, ମାନେ କହେଲି ପରେ, ଯେନ୍ ଜିନିଷ ମାନେ ଦେଖୁଥିବେ ହେଟା ମାନଟା ମୋର୍ ନୁ ନାଇଁ ମିଲେ। ସବୁ ୟୁନିକ୍ ହିଁ ଆନମି, ଦେଖୁନ୍। ଆଉ ଭାଇ ଦୁକାନେ ଦେଖୁନ୍, 100ଟା ଦୁକାନ ବୁଲି କରି ଆସବେ, ଆଉ ଗୁଟେ ଦୁକାନୁ ଆପଣ ପୁରା ଇନ ନେଇକରି ଦେଖୁନ୍, ଯିବେ, ଦେଖୁନ୍। ଆଉ ତାର ବର୍ଡର ଦେଖୁନ୍, ମାନେ ଗୁଟେ ଦେଖୁନ୍, ଇଟା ଟିକେ ଦେଖ। ଇଟା ଦେଖୁନ୍, କେତେ କେତେ ଗ୍ୟାପରେ ଦେଖୁନ୍, ଇଟା ବର୍ଡର ବନା ହେଇଛେ, ଦେଖୁନ୍। ପୁରା ହାଇ କ୍ୱାଲିଟି। ଦେଖୁନ୍, ଇଟା ପୁରା unique, one of the best collection. ମାନେ କଲେକ୍ସନ ଏଇଟା ଦେଖୁନ୍। ଧଡ଼ି ଦେଖୁନ୍, ପୁରା 10 ଇଞ୍ଚି ଧଡ଼ି ଆସବା। ତାର ଭିତରେ 10 ଇଞ୍ଚି ଧଡ଼ିରେ ସପ୍ତା ହିଁ ନା ଆସିଥିଲା, ଏଇଟା ଫାର୍ଷ୍ଟ ଟାଇମ୍ ଆସିଛେ, ଦେଖୁନ୍। କେନ୍ତା ବଢ଼ିଆ ଲାଗବା। ପୁରା ଏକ ନମ୍ବର ଅଛି, ଦେଖୁନ୍। ଏଇଟା ଆପଣଙ୍କୁ 7800 ଟଙ୍କା ନୁ ଆସବେ, ହେଲା। 7800 ଟଙ୍କାରେ ଆସିଯିବା। ତ କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ଗୁଟେ ଭିଡିଓରେ ଦେଖାବାଟା ତ ସବୁ ପସିବଲ ନାଇଁ ସେ। ଦେଖୁନ୍, ଆଉ ବି ଏତ୍କି ଅଛେ, ଲେକିନ୍ ଆମେ ଗୁଟେ ଭିଡିଓରେ କଭର କରବାଟା ମୁସ୍କିଲ, କାଁ କରିବେ, ଭିଡିଓଟା ବହୁତ ଲମ୍ବା ହେଇଗଲେ ଆପଣମାନେ ବୋର ହେଇଯାସନ୍, ଆଉ ସବୁ କଲେକ୍ସନ ତ ଦେଖେ ହିଁ ନାଇଁ ହୁଏ। ସେଥିଲାଗି ବେଲେ ଆପଣମାନେ ଘରକେ ଆଇବେ ବେଲେ ଆଉ ବି କଲେକ୍ସନ ଦେଖିକି ନେଇ ପାରବେ। ଆଉ ଇ ଭିତରୁ ଆପଣମାନେ ଯଦି ପସନ୍ଦ ଲାଗଲା, ଆପଣ ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍‌ଟା ପଠେଇକରି ଆଡ୍ରେସ୍ ଆଉ ପେମେଣ୍ଟ କଲା ବାଦ ଆପଣଙ୍କୁ ଶାଢ଼ୀଟା ଯେନ ଥିଲେ ବି ସ୍ପିଡ୍ ପୋଷ୍ଟ ମାଧ୍ୟମରେ ପଠା ହେବା। ଆଉ ଗୁଟେ ଜିନିଷ ଆପଣମାନେ ନୋଟ୍ କରୁନ୍, ଯେନ୍ ମାନେ ରେମଣ୍ଡା ଆଉଛନ୍, ତାଙ୍କର ଦୁକାନ ଘିନି ଆଉଛନ୍, ରେମଣ୍ଡାକେ ପହଞ୍ଚିଲେ ଆପଣମାନେ କଲ୍ କରବେ ଯେ ଭାଇ ନିଜେ ରିସିଭ୍ କରିକି ଆନବେ। ଆଉ ଯଦି ବି ଆଉଛନ୍, କଲ୍ କରିକି ଆସବେ ବେଲେ ଆପଣଙ୍କୁ ପୁରା ରାସ୍ତାଘାଟ ବି ବତେଇ ଦେବେ, କେନ୍ ବାଟୁ ଆସବେ, କେନ୍ତେ ଆସବେ ଯେ ପୁରା ସୁବିଧା କରିଦେବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ବି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆଉ ଏଇ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜ୍‌କେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।